ଆରେ ପୁତ୍ର ନ ଭାବ ତୁହି। ଗୁପ୍ତ କଥା ଗୋଟି ଦେଉଛି କହି, ଆରେ ପୁତ୍ର ନ ଭାବ ତୁହି। ତା ପରିବାରକୁ ଧ୍ୱଂସ ତୁ କରିଲେ, ତା ପରିବାରକୁ ଧ୍ୱଂସ ତୁ କରିଲେ। ବିନୟେ କହୁଛି ଶୁଣ ସେନାପତି ବୀର, ଜଞ୍ଜାଳ ମତେ ନ କର, ଜଞ୍ଜାଳ ମତେ ନ କର। ଯୋଡ଼ୁଛି ତୁମକୁ ମୁଁ କର, ଜଞ୍ଜାଳ ମତେ ନ କର। ସୁସଙ୍ଗୀତ ମଧୁରେ ଗାଇ ମଧୁର ଭାଷେ ସଧୀର, ହୋ ନବ ଯୌବନ ବେଶେ ହୋଇ ସିଙ୍ଗାର, ହୋ ନବ ଯୌବନ ବେଶେ ହୋଇ ସିଙ୍ଗାର, କି ଶୋଭା ଦିଶଇ ତରୁଣ ବୀର, କି ଶୋଭା ଦିଶଇ ରାଜକୁମାର। ସୋ, ହ୍ୟାଲୋ ହାଏ, ନମସ୍କାର, ଯେତ୍କି ଫ୍ରେଣ୍ଡସ୍ ମାନେ ଅଛନ୍, ସବକୁ ରିଲାକ୍ସ ଦରକାର। ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଆଉ ଫ୍ରେଣ୍ଡସ୍ ମାନେ, ଯିଏ କି ମୋର୍ ଯେତ୍କି ବି ଅଛନ୍ ସବସ୍କ୍ରାଇବର, ଯେତ୍କି ବି ମୋର୍ ଭିଡ଼ିଓକେ ପସନ୍ଦ କରସନ୍, ସବକର୍ ଗୋଟେ ଡିମାଣ୍ଡ ଥିଲା କି ଯମୁନା ବାହାଲ ନାଟ, ଯେନ୍ଟାକି ନୂଆ ନାଟକଟା, ଆମେ କେବେ ଦେଖମା ତାର୍ ଭିଡ଼ିଓ। ତ ସେହି ବମ୍ଫଡ଼ ଭିଡ଼ିଓଟା ମୁଇଁ ଆଜି ଆପଣମାନକେ ଦେଖାବା ଲାଗି ନେଇକରି ଆଇଛେଁ। ଆଉ ପ୍ଲସ୍ ଆଗ ତ ମୁଇଁ ଆପଣମାନକେ ଯେନ୍ଟାକି ଭ୍ଲଗ୍, ଯେନ୍ଟା ଆମର୍ କିଛି ନୂଆ କଳାକାର ବି ଆସିଛନ୍, ତାପରେ ଆମର ଯେତେ ପୁରୁଣା କଳାକାର, ହ୍ୟାଣ୍ଡସମ୍ କଳାକାର ମାନେ ଯେ ଯେ ଅଛନ୍, ତ ସେମାନକେ ମୁଇଁ ଗୋଟେ ଭ୍ଲଗ୍ ମାଧ୍ୟମରେ, ଛୋଟିଆ ଗୋଟେ ଭିଡ଼ିଓ ମାଧ୍ୟମରେ ମୁଇଁ ଆଗ ମୁଇଁ ଦର୍ଶନ କରଉଛେଁ, ମାନେ ଦେଖଉଛେଁ। ତାରପରେ ଭିଡ଼ିଓ ଗୋଟେ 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 କରି ରିହର୍ସାଲ୍ ଭିଡ଼ିଓ ଯେନ୍ଟା ମୁଇଁ ଆପଣମାନକେ ଦେଖାବି। ତ ଫ୍ରେଣ୍ଡସ୍ ମାନେ, ଆମେ ଆସିଗଲୁ ସେହି ୟୁଟ୍ୟୁବ୍ ଭାଇରାଲ୍ ଯମୁନା ବାହାଲ ନାଟକ। ଖାଲି ଗୋଟେ ଜିନିଷ୍, ଏନେ ଏ ମାମୁଁ ଭାଙ୍ଗିଦେଲା ନାଁଟା ଚେଞ୍ଜ ହେଇକରି ପାଖ ଏ ପଲେଇ ଆସ୍ଲା ଝିଅ ହଜିଗଲା ବାହା ବେଦୀରେ। ତାପରେ କାଣା, ଝିଅ ହଜିଗଲା ବାହା ବେଦୀରେ, ଏ ସତୀ ନାରୀର ପତି ଭକ୍ତି, ଏ ଝିଅ ହଜିଗଲା ବାହା ବେଦୀରେ ଆଉ ସତୀ ନାରୀର ପତି ଭକ୍ତି। ବହୁତ ବଢ଼ିଆ ଟାଇଟେଲ୍, ବହୁତ ବଢ଼ିଆ ଅଛେ। ତ ସେନର୍ କିଛି କଳାକାର ମାନକେ ମୁଇଁ ଆପଣକେ ମୁଇଁ ଦେଖାମି ଏବେ। ଆଉ ସେନର୍ ରିହର୍ସାଲ୍ର ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ମୁଇଁ ଆପଣମାନକେ ଏକ୍ସଟ୍ରା ୟୁଟ୍ୟୁବ୍ ମାନେ ଅପଲୋଡ଼ କରି କରି ଦେଖାବି। ଆଉ ବହୁତ ବଢ଼ିଆ ହେଇଛେ, ଆଉ ବହୁତ ବଢ଼ିଆ ଲାଗିଛେ। ଯେ ନୂଆ ନୂଆ ଦାସୀ ହେଇଛନ୍, ହିରୋ ଜଣେ ନୂଆଟା ହେଇଛନ୍, ବହୁତ ଭଲ୍ ଲାଗୁଛେ। ତ ଡେରି ନାଇଁ କରି ଆଗକେ ବଢ଼ ଫ୍ରେଣ୍ଡସ୍ ମାନେ, ଆପଣମାନକେ ମୋର ଦ ୱେଷ୍ଟର୍ଣ୍ଣ ଏକ୍ସପ୍ରେସ୍ ୟୁଟ୍ୟୁବ୍ ଚ୍ୟାନେଲ୍ ହାର୍ଦ୍ଦିକ ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା, ସେ ସୁନ୍ଦର ଭ୍ଲଗ୍ ଭିଡ଼ିଓଟା ଦିଲ୍ ସେ ଦେଖିନେମା। ଆମେ ଯିଏକି ଆମର୍ ଗୁରୁ ବାବାକେ ଆନବାର୍ କଥା, ତ ସେମାନେ ସକାଲୁ ତାଙ୍କର ଗୋଟେ ଏମର୍ଜେନ୍ସି କାମ ପଡ଼ିଗଲା, ତ ସେଥିର୍ ଲାଗି ସେମାନକେ ନାଇଁ ଆନି ପାରଲୁ। କିନ୍ତୁ ଆମର୍ ଭାଇ, ଆମର୍ ଏ ପୀୟୁଷ ଭାଇକେ ମୁଇଁ ଆଜି ନେଇକରି ଆସିଛେଁ। ଆଉ ବହୁତ ବଢ଼ିଆ ସୁନ୍ଦର କଥା କି ସେମାନେ ଗୋଟେ ଏଇ ଓକ୍ଟା ପ୍ୟାଡ଼୍ ଘିନିଛନ୍। ଆଉ ସେ ବିଷୟରେ ବି କହେବେ, ତାର୍ ସାଙ୍ଗେ ସାଙ୍ଗେ ନୂଆ ନାଟର କିଛି ସୁନ୍ଦର ସୁନ୍ଦର ଗୀତ ବି କହେବେ, ଆଉ କିଛି ନାଟର ବିଷୟରେ କହେବେ ଆଗକେ କାଣା। ତ ଚାଲନ୍ ସେମାନକେ ଭେଟୁଁ। ଭାଇ। ନମସ୍କାର ଦା, ଭଲ୍ ଅଛ? ନମସ୍କାର, ତମେ କେନ୍ତା ଅଛ? ବହୁତ ବଢ଼ିଆ ଦା। ଆଉ? କାଣା ହାଲଚାଲ କହ? ମା କେନ୍ତା ଅଛନ୍? ସବୁ ବଢ଼ିଆ ଅଛନ୍ ଦାଦା। ବାବା ତ ଏକ ନମ୍ବର। ଭଲ। ଇ 10 ତୁଲାର ଇ ସୁନା ଗୋଟେ କେବେ ଘିନଲ? ହେଲା ନା ଦା, ଇଟା 10 ତୁଲା ନି। ଠିକ୍ ଅଛି। ଆଉ ରିହର୍ସାଲ୍ କେନ୍ତା ଚାଲିଛେ? ରିହର୍ସାଲ୍ ତ ଦା ବହୁତ ସୁରୁଖୁରୁରେ ଚାଲିଛେ, ବହୁତ ବଢ଼ିଆରେ ଚାଲିଛେ। ଭିଡ଼ିଓ ଗୁଡ଼ା ତ ଦେଖୁଥିବେ ଆପଣମାନେ। ତମେ ତ ଆସିଥିଲ ସୁଟିଂ କରି ଆଜି। ମୋର୍ ଚ୍ୟାନେଲ୍ରେ ପଡ଼ବା ଏକା ଭିଡ଼ିଓ। ନିହାତି ଦା। ଆଚ୍ଛା, ଗୋଟେ ଜିନିଷ୍ ଜାନମା? ହଁ ଦା। ବାବା ମତେ ଫୋନ୍ କରି କରି କହିଥିଲେ। ହଁ ଦାଦା, ହଁ। କି ତମର୍ ଲାଗି ଗୋଟେ ପ୍ୟାଡ଼୍ ଗୋଟେ ଘିନିଦେଲେ, ଓକ୍ଟା ପ୍ୟାଡ଼୍। ହଁ। କେତେ ଖୁସି? ଖୁସି ତ ଅଛେଁ ଦା, ନୂଆଟା ଗୋଟେ ଘିନଲେ ତ ଖୁସି ତ ଲାଗ୍ବା ଯେନ୍ତା କି। ତ ସପନା ଗୋଟେ ପୁରା ହେଲା ଦା ନିହାତି। ନିହାତି। ହଏ। ବଢ଼ିଆ ବଜଉଛ ବି। ଧନ୍ୟବାଦ, ତମର ଆଶୀର୍ବାଦ ଥାଉ ସବୁବେଲେ। ହଁ, ନିହାତି। ଏନ୍ତା ବଜଉଥିମା ସବୁବେଲେ। ତମର ବଜାଲା ଭିଡ଼ିଓ ହିଁ ମୁଇଁ ପୋଷ୍ଟ କରବି ବହୁତ ଜଲ୍ଦି। ଗୋଟେ ତ ପୋଷ୍ଟ କଲି ନା। ହଉ ଦା, ଠିକ୍ ଅଛି। ତ କେନ୍ତା ନୂଆ ନାଟର ଷ୍ଟୋରି କେନ୍ତା ଅଛି? ଷ୍ଟୋରି ଦା ଗୋଟେ ୟୁନିକ୍ ଅଛି ଷ୍ଟୋରି। ୟୁନିକ୍ ଅଛି ନା? ପୁରା ୟୁନିକ୍। ନାଟ୍ୟ ଜଗତର ପୁରା ଭିନ୍ନ ଷ୍ଟୋରି ଏଟା। ଭିନ୍ନ ଷ୍ଟୋରି। ଆଚ୍ଛା, ଆମର୍ ପୁରୁଣା ଷ୍ଟୋରି ଆଉ ଏଇ ଏବର ଷ୍ଟୋରିକେ କମ୍ପେୟାର କଲେ କେନ୍ଟା ଠିକ୍ ଅଛି? ପରଫରମାନ୍ସ କଲେ ଏକା ଜାନି ହେବା ଦା କେନ୍ଟା ଠିକ୍ ଅଛେ ଯେ। ପରଫରମାନ୍ସ ନାଇଁ କରାଲେ ତକ୍ ତ କହି ନାଇଁ ହୁଏ କେନ୍ଟା। ଆଚ୍ଛା, ଆଚ୍ଛା। ତ ଠିକ୍ ହେ। କଳାକାର ମାନେ ବି ବହୁତ ଗୁଡ଼ା ଚେଞ୍ଜ ହେଇଗଲେ। ବହୁତ ଚେଞ୍ଜ ହେଇଛନ୍। ମିସ୍ ଲାଗ୍ସି କି ନି ସେମାନକେ? ବହୁତ ମିସ୍ ଲାଗ୍ସି ଦା। ଗୋଟେ ଲୋକ୍ 10-15 ବର୍ଷ ହେଲା ରହିଥିବା, ଗୋଟେ ମିସ୍ ନି ଲାଗ୍ବା ଗୋଟେ? ନିହାତି ମିସ୍ ଲାଗ୍ବା ଏକା। ତ ଠିକ୍, ଏବେ ନୂଆ କଳାକାର ମାନେ କେନ୍ତା ଅଛନ୍? ବହୁତ ବଢ଼ିଆ ଦା। ବହୁତ ବଢ଼ିଆ। ଆଚ୍ଛା, କିଛି ନୂଆ ନାଟର, ନୂଆ ଷ୍ଟୋରିର କିଛି ମାନେ ନୂଆ ଗୀତଟେ ଶୁଣ। ଯେନ୍ଟା କି ଗୀତ ତ ମୁଇଁ ମନେ ଖାଲି ଆମର୍ ସମଧିରଟା ଗୋଟେ, ଆମର୍ ଅଭୟ ସମଧିରଟା। ହଁ, ହଁ। ତାକର୍ଟା ଟିକେ ବେଲେ ସଙ୍ଗେ ରହି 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 ଟିକେ ସୋର୍ ରହିଯାଇଛେ ନା କିନି। ଠିକ୍ ହେ, ଦେଖୁଁ ତମର ଭଏସ୍‌ରେ କେନ୍ତା ହଉଛେ। କହ, ଫିର୍ ସେ କହ। ତ ନୂଆ ନାଟର ଗୋଟେ ନୂଆ ଗୀତଟେ ଶୁଣମା। ନୂଆ ଗୀତ ତ ଦା ପ୍ରାୟ ମୁଇଁ ଟିକେ ନାଇଁ ଜାନଲା, ତାହେଲେ ବି ଆମର୍ ସମଧିର ଗୀତ ଗୋଟେ ଅଛି, ହିରୋ ଏଣ୍ଟ୍ରି ଗୀତ, ସେଟା ଶୁଣେଇ ଦଉଛେଁ। ଓ, ମୁଇଁ ଯେନ୍ ସୁଟିଂ କରିଥିଲି ସେଟା ବୋଧେ। ହଁ ଦା। ତାକର୍ ଭଏସ୍ ତ ବି ଭଲ୍ ଲାଗିଥିଲା, ତମରଟା ଦେଖୁଁ କେନ୍ତା ଲାଗ୍ବା। ଆର୍ ବି ଭଲ୍ ଲାଗ୍ବା। ଦେଖୁଁ, ଷ୍ଟାର୍ଟ କରନ୍ ତମର ସେ ହିରୋ ଏଣ୍ଟ୍ରି ସଙ୍ଗଟା। ଶୁଣନ୍ ଦା। ସୁସଙ୍ଗୀତ ମଧୁରେ ଗାଇ ମଧୁର ଭାଷେ ସଧୀର। ସୁସଙ୍ଗୀତ ମଧୁରେ ଗାଇ ମଧୁର ଭାଷେ ସଧୀର। ହୋ ନବ ଯୌବନ ବେଶେ ହୋଇ ସିଙ୍ଗାର। ହୋ ନବ ଯୌବନ ବେଶେ ହୋଇ ସିଙ୍ଗାର। କି ଶୋଭା ଦିଶଇ ତରୁଣ ବୀର, କି ଶୋଭା ଦିଶଇ ରାଜକୁମାର। ଏତ୍କି ଟିକେ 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 ମନେ ଅଛେ ଦା, ଟିକେ କେନ୍ତା ଲାଗଲା ଯେ ଟିକେ ଆରୁ। ବହୁତ ସୁନ୍ଦର ଲାଗଲା। ଆଚ୍ଛା, ମୁଇଁ ଗୋଟେ ଜିନିଷ ଶୁଣବାର୍ ଲାଗି ଚାହିଁବି କି ଏ ରାଜା ଆଜ୍ଞାଙ୍କର ଗୋଟେ ପ୍ୟାଥେଟିକ୍ ସଙ୍ଗ। ପ୍ୟାଥେଟିକ୍ ସଙ୍ଗ ବେଲେ ଦା, ଗୋଟେ ଥିଲା ଦା, ସେଟା ବେଲେ କେବେ ଷ୍ଟେଜ୍‌ରେ ବେଲେ ଅପଲୋଡ୍ ନାଇଁ ହେଲା ଟା ସୋସିଆଲ ମିଡ଼ିଆରେ କେବେ ବି। ଆଚ୍ଛା, ଆଚ୍ଛା, ଦେଖୁନ୍। ଆମର୍ ରାଜାର ଗୀତ୍ ସେଟା, ଆମର୍ ଖୁବ୍ ପୁରୁଣା ଗୀତଟେ କହୁଥିଲେ ସେତେବେଲେ। ଆରେ ମୋ ନେତ୍ର ସମ୍ପତ୍ତି ଜୀବନେ କି ଥିବ ରେ, ଆରେ ମୋ ନେତ୍ର ସମ୍ପତ୍ତି, ନୟନ ପିତୁଲା ମୋର, ନୟନ ପିତୁଲା ମୋର, ସତେ କି ଫେରିବ ରେ, ଆରେ ମୋ ନେତ୍ର ସମ୍ପତ୍ତି ଜୀବନେ କି ଥିବ ରେ। ତ ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ଯିଏକି ଆମର୍ ଯମୁନାବାଲ ନାଟକର ବ୍ୟୁଟି କୁଇନ୍ ଆମର୍ ମୁସ୍କାନ ଦିଦି ସାଙ୍ଗେ ଆପଣମାନକେ ମୁଇଁ ମିଟ୍ କରଉଛେଁ। କିଛି ତାକର୍ନୁ କିଛି ନୂଆ ଜିନିଷ୍ ଶୁଣମା, ଯେନ୍ତାକି ଇ ଯମୁନାବାଲର ନୂଆ ନାଟ ଯେନ୍ଟା ରିହର୍ସାଲ୍ ଚାଲିଛେ, ତ ସେ ବିଷୟରେ କିଛି କହେବେ। ଆଉ ତାର୍ ସାଙ୍ଗେ ସାଙ୍ଗେ ଲକ୍ଷ୍ମୀ ଦାସ ବି ଅଛନ୍, ସେମାନକେ ବି ଭେଟମା। ଦିଦି, good morning. Good morning, very good morning. କେମିତି ଅଛ? ଭଲ୍ ଅଛେଁ ଦାଦା, ତମେ କେନ୍ତା ଅଛ? ମୁଇଁ ବି ବଢ଼ିଆ। ଦୁଇଟା ଯାକ ବ୍ୟୁଟି ଦାସୀ ଅଛ। ହଇ, ଏଇଟା ତ ଆମର ରିହର୍ସାଲ୍ ସରଲା, ଏଇଛନ୍ ବାହାରୁଛୁଁ, ଘର୍ ଯିମୁ ନା। କାଣା ନୂଆ ନାଟ ବିଷୟରେ କାଣା କିଛି କହେମା? ନୂଆ ନାଟ ବିଷୟରେ ତ କହେମୁ, ଏଇଟା ଆମର ଓପନିଂ ହେବାର ଅଛେ ଖୁବ୍ ଜଲ୍ଦି। ଯେତେ ବି ଦର୍ଶକ ମାନେ ଆମମାନକେ ଭଲ୍ ପାଉଛ, ଆମର ଯମୁନାବାହାଲ ଅନୁଷ୍ଠାନକେ, ସବୁ ଲୋକ୍ ଆସ। ଅପଡେଟ୍ ତ ଦିଆଯିବା ଭାଇର ୟୁଟ୍ୟୁବ୍ ଚ୍ୟାନେଲ୍ ନ, କେତେ ତାରିଖ ଫିକ୍ସ କରାଯିବା ଯେ। ବେଶୀ ଜାଦା ଦିନ ବି ନା, କମ୍ ଦିନ ଅଛେ। ଦାଦା ବି ସବୁ ଲୋକକେ ଜଣାବେ। ଆଉ ସମସ୍ତେ ଆସ, ଆମର୍ ନାଟ୍ ଟିକେ ଦେଖବ। ଆର୍ ଆମର୍ ପୁର୍ନା ନାଟ୍‌ରେ ଯେନ୍ତା ସବୁ ଲୋକ୍ ଭଲ୍ ପାଇବା ଦେଇଛ, ଆମର୍ ନୂଆ ନାଟ୍‌କେ ବି ସେନ୍ତା ଭଲ୍ ପାଇବା ଦେବ। ଏତ୍କି ଆଶା ଆର୍ ବିଶ୍ୱାସ। ତମର୍ ନୂଆ ନୂଆ ଯୁଡ଼ି ଆଇଛନ୍। ଆଜ୍ଞା। ଯେନ୍ତା କି ଆମର୍ ସଖୀ ମାନେ। ହଏ ଦାଦା। ତ ସେ ବିଷୟରେ କାଣା କିଛି କହୁଛ? ସେମାନେ କେନ୍ତା ଏକ୍ସପିରିଏନ୍ସ ଅଛନ୍, ଆଗରୁ କେନ୍ତା ଥିଲେ, କାଣା ଆଗରୁ କେନ୍ତା? ଆଗଲି ତ ସେମାନେ ଅଲଗା ପାର୍ଟିରେ ବି ରୋଲ୍ କରୁଥିଲେ। ଆଚ୍ଛା। ବରକାନୀ ନାଟ୍ ବୋଲିକରି ଅଛେ, ତାଙ୍କର୍ ନାଟ୍‌ରେ ବି ରୋଲ୍ କରୁଥିଲେ, ବହୁତ ଭଲ୍ କଳାକାର ମାନେ ବି। ଆଉ ଆମର୍ ଗୋଟେ ଅଛେ ମୋର୍ ଲକ୍ଷ୍ମୀ ଝି, ଆର୍ ଗୋଟେ ରେହାନ ମୋର୍ ନାତେନ୍ ଏ, ମୋର୍ ନାତେନ୍ ଲାଗ୍ସି। ଆଉ ସେମାନେ ବି ବହୁତ ଭଲ୍ ଏ, ସେମାନେ ବି ଗୋଟେ ପୁରୁଣା କଳାକାର ଏ। ଆଉ ଭଲ୍ ଲାଗ୍ବା, ଏସୁ ଗୋଟେ ପାର୍ଟି ନ ଥିମୁ, ପ୍ରୋଗ୍ରାମ ପତ୍ର କରମୁ ଆରୁ। ରିହର୍ସାଲ୍ କେତେ ଦିନ ହେଲାନା ଏଇଟା? ରିହର୍ସାଲ୍ ତ ଇଟା ହେଇଗଲାନ ଆମର 12 ଦିନ। କିନ୍ତୁ ଆମେ ଇଟା ଆସିଛୁ, ଆମେ 2-3 ଦିନ ଲାଗି ଆସ୍ନୁ ବସ୍। ଆମର ତ ଜାଦା ହେତ୍କି ସିନ୍ ନି ନା କିନି। ଆମରଟା ଖାଲି କାଣା, ଖାଲି ଦାସୀ ଏଣ୍ଟ୍ରି ଟିକେ କରବାଟା, ଆଉ ଯାହା ଟିକେ ଇଆଡ଼ୁ ସିଆଡ଼ୁ ଟିକେ ମ୍ୟାଚ୍ କରବାଟା ବସ୍, ହେତ୍କି ନା। ହେତ୍କି ଲାଗି 2-3 ଦିନ ଲାଗି ଆସ୍ନୁ। ଆରୁ ଇଟା ଆଜି ଫିର୍ ଯାଉଛୁଁ ଘରକେ ଫିର୍, ଆରୁ 14 ତାରିଖ ଫିର୍ ଆସବାର୍ ଅଛେ। ବଢ଼ିଆ ବଢ଼ିଆ ଗୀତ ମାନେ ନୂଆ ନୂଆ ଥିବା ନାଇଁ କି? ହଏ ଦାଦା, ନୂଆ ନୂଆ ଗୀତ ଅଛେ। ନୂଆ ଗୀତ ଗୋଟେ ଶୁନମା କି? ଛୋଟିଆ ଗୀତ ଗୋଟେ ପବ୍ଲିକ ଶୁନାମା କି? ନାଇଁ ଦାଦା, ନୂଆ ଗୀତ ତ ନି ଶୁନା ହୁଅନ୍ତା। ନୂଆ ଗୀତ ଏବେ ଏବର୍ନ ଶୁନେଇ ଦେଲେ ଭଲ୍ ନି ହୁଏ ଜି। ଆଚ୍ଛା, ଆଚ୍ଛା। ଆଜିକାଲି କପିରାଇଟ୍ ଖୁବ୍ ଚାଲିଛେ ଜି ଇଟା ୟୁଟ୍ୟୁବ୍ ଜମାନାରେ। ହକିକତରେ ତ ଚାଲିଛେ, ଚାଲିଛେ। ଏବେ ତମେ ଯଦି ଗୋଟେ ଇଟା ମାନେ କହିଦବ ବେଲେ କିନି, ଏବେ ସେ ଗାନାକେ କାଇଁ ଦୁସରା ଲୋକ୍ ଗୋଟେ ଘସି ଦେଇଥିବା ନା। Right, right, right. ବାକି ସେ ଗାନା ବି ଚାଲିଛେ, କିଛି କଥା ନାଇଁ ସେ। ବାକି ଆମେ ଗୋଟେ କହେବାଟା ଅଲଗା, ସାମନେ ବାଲା ଗୋଟେ କହେବାଟା ଅଲଗା। ଭଗବାନ କେ ତ କାହାକେ କେନ୍ତା ଟ୍ୟାଲେଣ୍ଟ ଦେଇଥିସନ୍, ବାକି ଆମେ ତ ଆମର୍ ଟ୍ୟାଲେଣ୍ଟରେ ବହୁତ ଗର୍ବ କରସୁଁ। Very good. ଆଉ ଠିକ୍ ହେ, ଲକ୍ଷ୍ମୀ, ମୁଇଁ ତମକୁ ଗୋଟେ ଜିନିଷ ପଚରାବି କି ଯମୁନାବାହାଲ ନାଟକେ ଆସିଲେ କେନ୍ତା ଫିଲ୍ ଲାଗୁଛେ? ଖୁବ୍ ଭଲ୍ ଲାଗୁଛେ ଦାଦା। ଆଉ ମାନେ ଫେର୍ ଖାସ୍ କରି ମୁସ୍କାନ ଦିଦି ସାଙ୍ଗେ କାମ କରିବେ। ହଁ, ହଁ, ତାଙ୍କର୍ ସାଙ୍ଗେ ଯେହେତୁ ସେ ତାଙ୍କର୍ ମୋର୍ ଖୁବ୍ ରିଲେଟିଭ୍ ଆଗରୁ ଏକା, ସେ ମୋକେ ବେଶୀ ଭଲ୍ ପାଏସନ୍, ସେଇଥିପାଇଁ ମୋକେ ଏଇଥିକେ ଇ ଅନୁଷ୍ଠାନକେ ଡାକଲେ। Oh my God. ଆଉ ମୁଇଁ ଜାନବା ହିସାବେ ଯାହା ମୋର୍ ଭାବନା କି ଦିଦି ସାଙ୍ଗେ କାମ କରବାର ତମକୁ ଏକଦମ ଫ୍ରି ଲାଗୁଥିବ। ହଁ, ହଁ। ହଁ କି ନାଇଁ? କିଛି ହଁ, ଏନ୍ତା କିଛି ନାଇଁ। ଆଗରୁ ଏକା ସବୁ କିଛି ଆମେ ମିଶିଥିଲୁ, ସେଥିପାଇଁ ଖୁବ୍ ଭଲ୍ ଲାଗୁଛେ ମିଶିକିନା। ଆଉ ମୁଇଁ ଚାହିଁବି କି ସେ ରିହାନ। ହଏ। ତମ ନାତନ। ଆ ରିହାନ। ଏ ରିହାନ। ପିଲା। ଆନୁ, ଭେଲକି ନାଇଁ ଅଛି ରେ। ସାଙ୍ଗ ଅଛେ ମୋର। ତ ତାପରେ ଆମର ବ୍ୟୁଟି କୁଇନ୍ ହିରୋଇନର ବି ଏଣ୍ଟ୍ରି ହେଲା ସାଙ୍ଗେ। Hello everyone. Good morning. Very good morning. ଆମର ଷ୍ଟାର ହିରୋଇନ ଗୋଟେ। ଇଟା ଆମର ଷ୍ଟାର ହିରୋଇନ। ନାଇଁ, ହିରୋଇନ ନାଇଁ, ଏବେ ଯେନ୍ ସିନ୍ ଅଛେ କି ନି ଭାଇ, ଆମର ନୂଆ ନାଟକରେ, ମାନେ ସଖୀ ହେ, କିନ୍ତୁ ଯଦି ସେ ରୋଲଟା ଯଦି କରବେ, କ୍ୟାରେକ୍ଟର ରୋଲ ଅଛେ, ମାନେ ସଖୀ ଯେନ୍ ମାନେ ହିରୋଇନ ତାର ମାନେ ବେଷ୍ଟ ଫ୍ରେଣ୍ଡ ଯେନ୍ଟା ଅଛେ, ସେ ଯଦି ସେ ରୋଲ କରବେ ବେଲେ କି ନି, ମାନେ ଟପ୍ ହିରୋଇନ ମାନେ ଲେଭେଲର ମାନେ କାମ ଅଛେ ସେଥି। ଷ୍ଟେଜ୍ ତ ନିହାତି ଉପରେ ବଢ଼ବା କଥା। ଆଉ ସେ କ୍ୟାରେକ୍ଟରଟା ପୁରା ମାନେ ହିରୋଇନ ଲେଖେ ଅଛେ ପୁରା ସେଟା। ଦାସୀ ବୋଇଲେ କି ମାନେ ନାଇଁ ହୁଏ, ସଖୀ ବୋଇଲେ ନାଇଁ ହୁଏ। ସଖୀର କାମ ପୁରା ହିରୋଇନରୁ ବଢ଼ି କରି ଅଛେ ଏବର୍ ନାଟରେ। ହଏ, ସେଟା ପରେ ଅଛେ ପରେ ଯେ ଝିଅ ହଜିଗଲା ବେଦିଶାଳରେ। ବାହା ବେଦିରେ। ସମାନଟା, ଆମର ସମ୍ବଲପୁରୀ କଥା। ସମାନ ଜିନିଷ ନା? ଆମର ମାନେ ଲୋକାଲ ଲାଙ୍ଗୁଏଜରେ ଯାହା ବି ହେଲା। Thank you, ମୁଇଁ ଦର୍ଶନ ଦିଅ। ପିଙ୍କୁ ଭାଇ। ଭାଇ କୁହ। ଏ ନୂଆ ନାଟ ବିଷୟରେ କାଣା କିଛି ଜାଣମା? ଏନ୍ତା କିଛି ନୂଆ ଜିନିଷ? ହଁ, ନୂଆ ନାଟ ବିଷୟରେ ବାଧ୍ୟ ନୂଆ ହେକା ବହୁତ କିଛି ଅଛେ। ଆଉ ନୂଆ, ନୂଆ ତ ନୂଆ ଭିତରେ କେନ୍ତା, ମାନେ ଆପଣକେ କେନ୍ତା ଲାଗୁଛେ? ନାଇଁ, ପୁରୁଣା ବି ବେଷ୍ଟ ଥିଲା, ଆଉ ନୂଆ ବି ଫାର୍ ବେଟର୍ ଅଛେ, ତାର୍ନୁ ବି ବଢ଼ି କରି ଅଛେ। ତ ଇନ ଟିକେ ଟୁଇଷ୍ଟ ଅଛେ, ହେଲା। ସବୁ ନାଟକରେ ମାନେ ସେନାପତି, ପ୍ରଜା ରାଣୀ, ହିରୋ ହିରୋଇନକେ ବେସ୍ ନେଇକରି ମାନେ ଗୋଟେ ଷ୍ଟୋରି ସେନ ଥିସି, ହେଲା। ଇନେ ମାନେ ଟିକେ ୟୁନିକ୍ ଅଛେ, ଟିକେ ମୋଡିଫାଏ ଅଛେ, ବେଲେ ଗୋଟେ ମାନେ ଯେନ୍ ଚାରିଟା ଯେନ୍ ଦାସୀ ବାହାରୁଛନ୍, ସଖୀ ଯେନ୍ ବାହାରୁଛନ୍, ସେଇ ଭିତରେ ସଖୀ ଭିତରୁ ଗୋଟେ ବେଷ୍ଟ ସଖୀ ଗୋଟେ ମାନେ ବେଷ୍ଟ ଫ୍ରେଣ୍ଡ ଅଛେ। ଆଉ ସେ ଦୁଇ ଲୋକର୍ ମାନେ ହିରୋଇନ ଆଉ ତାର୍ କ୍ୟାରେକ୍ଟରକେ ନେଇକରି ଟିକେ ମାନେ ବେସ୍ କରି ସବୁ ଜାଗାରେ ବାକି ଲୋକଙ୍କର ମାନେ ଦିଆହେସି କି ନି ଷ୍ଟୋରିଟା, ତ ତାହାକେ ମାନେ ଟିକେ ୟୁନିକ୍ ଜାଗା ଟିକେ ମାନେ ଦିଆହେଇଛେ, ତାର୍ ବି ଗୋଟେ ମାନେ କିଛି କିଛି ଅସ୍ତିତ୍ୱ ଅଛେ। କେନ୍ତା ଆମର ପବ୍ଲିକ ପସନ୍ଦ କରବେ ତ? ବାଧ୍ୟ କରବେ, ବାଧ୍ୟ, ବାଧ୍ୟ, ବାଧ୍ୟ। ହଁ, ବାଧ୍ୟ କରବେ। ଯେନ୍ ନୂଆ ନାଟ ହଉଛେ, ସେଟାକେ ବି ପସନ୍ଦ କରବ। ଠିକ୍, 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 ବାଧ୍ୟ ପସନ୍ଦ କରବେ। ବହୁତ ବଢ଼ିଆ। ଆଉ ଇହାଦେ ରେଡ଼ି ହେଇକରି ଇଟା କାଣା ଘର୍ ଯାଉଛ? ହଁ, ମୁଇଁ 28 ତାରିଖରୁ ଆସିଥିଲି, ଆଜି 8 ତାରିଖ ହେଇଗଲା, ପାଖାପାଖି 11-12 ଦିନ। ତ ଘର୍ ଆଡ଼େ ବି ଟିକେ ରିହର୍ସାଲ୍, ନାଟକ ଚାଲିଥିଲେ କିଛି ପ୍ରୋବ୍ଲେମ୍ ନାଇଁ ହୁଏ, ନାଟକ ତ ହଉଛେ ବୋଇଲେ। ନେକ୍ସଟ କଥାବାର୍ତ୍ତା ହେମା, ଆଜ୍ଞା ତ କହିଛନ୍ 14 ତାରିଖ ଆସ ବୋଲିକରି, ସେ ଦେଖିକି କିଛି ସୁବିଧା ଦେଖିକି ଆସ୍ମା ଆଉ। ଠିକ୍ ହେ, ବହୁତ ବଢ଼ିଆ। ଏବେ ଆମେ ନେକ୍ସଟ ଭେଟମା ଆମର ଟିକେ ଷ୍ଟେଜ୍ ପ୍ରୋଗ୍ରାମରେ, କିନ୍ତୁ ତାର ଆଗରୁ ପବ୍ଲିକକେ କିଛି ଆପଣ ଯେନ୍ ଷ୍ଟେଜ୍ ନୂଆ ନାଟକ, ନୂଆ ଗୀତରେ ଶୁଣବାର୍ ଲାଗି ନିହାତି ଚାହିଁବେ। ନିଶ୍ଚିତ ଭାବରେ। ତ ଯେତେବେଲେ ସେନାପତି ହିରୋଇନକେ ଆଟାକ୍ କରୁଛେ, ସେ ସମୟରେ ସେନାପତିକି ହିରୋଇନଟା, ମାନେ ଯେନ୍ ନାୟିକା, ସେ ଅନୁରୋଧ କରି କରି ମାନେ ପ୍ରାର୍ଥନା କରୁଛେ ଯେ ମତେ ଛାଡ଼ିଦିଅ ଆଉ ମୋର୍ ପ୍ରତି ଏନ୍ତା ହଇରାଣ ନାଇଁ କର, ଜଞ୍ଜାଲ ନାଇଁ କର ବୋଲି କହୁଛେ। ବିନୟେ କହୁଛି ଶୁଣ ସେନାପତି ବୀର, ବିନୟେ କହୁଛି ଶୁଣ ସେନାପତି ବୀର, ଜଞ୍ଜାଳ ମତେ ନ କର, ଜଞ୍ଜାଳ ମତେ ନ କର। ଯୋଡ଼ୁଛି ତୁମକୁ ମୁଁ କର, ଜଞ୍ଜାଳ ମତେ ନ କର। ଆଉ ପୁରା ଗୀତ୍ ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ କି, ଯେତେବେଲେ ଷ୍ଟେଜ୍ ପରଫର୍ମାନ୍ସ ହେବା, ଆମର୍ ନାଟ୍ ଓପନ୍ ହେବା, ସେ ଟାଇମ୍ରେ ସମସ୍ତେ ଆସୁନ୍, ଦେଖମା। ଆଉ ଯେନ୍ ଗାଁରେ ବୁକିଂ ହେବା, ସବୁ ଜିନିଷ୍ ସମସ୍ତଙ୍କୁ ଦେଖବାର୍ ଲାଗି ମିଲିଯିବା। ବହୁତ ବଢ଼ିଆ, ବହୁତ ଜଲ୍ଦି ଆମେ ଷ୍ଟେଜ୍ ପ୍ରୋଗ୍ରାମ୍ ଭେଟମା। ଠିକ୍, ଠିକ୍। ବହୁତ ବହୁତ ଧନ୍ୟବାଦ, thank you. Most welcome and thank you ତମକୁ ବି, ଆମର୍ ଲାଗି ଆସ୍ଲ ଏତ୍କି ଦୁରିଆରୁ ଆଉ ସମୟ ଦେଲ। ଆଉ ଆମେ ତ ବହୁତ ଖୁସି, ଆମର୍ ସାଗର ଭାଇ ଆସୁଛନ୍ ଆମର୍ ଲାଗି ଏତ୍କି ଦୁରିଆ, ଆଉ ଆମକୁ ଏତ୍କି ଇମ୍ପୋର୍ଟାଣ୍ଟ ଦେଇକରି ଆମର୍ ଲାଗି ଖାସ୍ କରି ସ୍ପେସିଆଲ୍ ଫର୍ ଯମୁନା ବାହାଲ ନାଟକ। ଯମୁନା ବାହାଲ ନାଟକ। ହଁ, thank you. ବହୁତ ବହୁତ ଧନ୍ୟବାଦ। ତ ଫ୍ରେଣ୍ଡସ୍ ମାନେ, ଇହାଦେ ମୁଇଁ ଦେଖାବି ଯେ କି ମାନେ ନାମୀ ଦାମୀ କଲାକାର, ଯେ କି ଯମୁନା ବାହାଲ ବହୁତ ନାଁ କମେଇଛନ୍ ଯମୁନା ବାହାଲ ନାଟକରେ। ଆଉ ଇ ନାଟକରେ ଏବର୍ ଯେନ୍ଟା ଯମୁନା ବାହାଲ ନୂଆ ନାଟକରେ ତାକର କାଣା ଭୂମିକା ଅଛି, ସେ ଏ ବିଷୟରେ ଜାନମା। ଆଉ ସେଟା ହଉଛନ୍ କିଏ ନାଇଁ ସେ ଆମର୍ ବିଭୂତି ହ୍ୟାଣ୍ଡସମ୍ ହିରୋ। ବନ୍ଧୁ, ମର୍ଣ୍ଣିଂ। ମର୍ଣ୍ଣିଂ ବନ୍ଧୁ, ଧନ୍ୟବାଦ। କେନ୍ତା ଅଛ? ଭଲ୍ ନା ବନ୍ଧୁ, ତମେ ଯେ? ମୁଇଁ ବି ବହୁତ ବଢ଼ିଆ ଅଛେ। ଆଉ ଘର୍ ଆଡ଼େ ସବୁ ଭଲ୍ ଅଛନ୍? ସବୁ ଭଲ୍। ଆଉ ତମ ଘର୍ ଆଡ଼େ? ସବୁ ଭଲ୍ ନା ବନ୍ଧୁ, ଘର୍ ଆଡ଼େ। ସବୁ ତ ଠିକ୍ ନା ଆଡ଼େ, ବିହା କେବେ ହଉଛ? ବିହା ହେମା ବନ୍ଧୁ, 2-3 ବର୍ଷ ଛାଡ଼ି କରି। ବହୁତ ବଢ଼ିଆ। ବିହା ହେଲେ ତ ସବୁ ଦର୍ଶକ ବନ୍ଧୁ ମାନକେ ବି ଡାକମା, ଆରୁ ଯେମାନେ ମକେ ଭଲ୍ ପାଏସନ୍, ମୋର୍ କଲାକେ ଭଲ୍ ପାଏସନ୍, ଯେମାନେ ମକେ ଜାନିଛନ୍, ଚିହ୍ନିଛନ୍, ସେମାନକେ ତ ନିହାତି ଭାବରେ କାର୍ଡ ଦେବାକେ ପଡ଼ବା, ନାଇଲେ ମକେ ଖରାପ ଲାଗ୍ବା ଏ। ଆଚ୍ଛା, ନୂଆ ନାଟ ଯେନ୍ଟା ରିହର୍ସାଲ ଚାଲିଛେ, ତ ଇ ବିଷୟରେ କାଣା ଜାନା, ପବ୍ଲିକ କେ କାଣା ମାନେ? ଆକ୍ଚୁଆଲି ବନ୍ଧୁ ଦେଖ, ନୂଆ ନାଟ ଯେନ୍ଟା ଷ୍ଟୋରି ତ ଭଲ୍ ଅଛେ, ଗାନା ମାନେ ବି ଭଲ୍ ଅଛେ ବୋଲନୁ, ମକେ ତ ଭଲ୍ ଲାଗଲା ଯେନ୍ ଗାନା ମାନେ ମକେ ଦେଇଛନ୍। ଆରେ ଆକ୍ଚୁଆଲି ଇନେ ଅଛେ ମୋର୍ କ୍ୟାରେକ୍ଟର ରୋଲ୍ ଏ, ଆଚ୍ଛା, ଯେନ୍ଟା କି ହିରୋଇନ୍ର ଭାଇ। ହଁ। ବହୁତ ହିରୋଇନ୍ର ଭାଇ ଅଛ? ହିରୋଇନ୍ର ଭାଇ। ଓହୋ, ନାଁ କାଣା? ଦୁଷ୍ମନ୍ତ। ଦୁଷ୍ମନ୍ତ, ରାଇଟ୍। ତ କେନ୍ତା, ହିରୋଇନ୍ର ଭାଇ ରୋଲ୍ କରି କରି ଆଗ ତ ସେନ୍ତା ନାଇଁ ଥାଇ? ନାଇଁ ଥାଇ, ନାଇଁ ଥାଇ। ତ ଏବର୍ ନାଟରେ ହିରୋଇନ୍ର ଭାଇ ହେଇଛ, ଆଗ ତ ହିରୋଇନ୍ର ହିରୋ ହେଇଥିଲ। ହଁ। ମେନ୍ ହିରୋ ସେଟା। Main hero. କିନ୍ତୁ ଇନେ ହିରୋଇନ୍ର ଭାଇ ହେଇଛ, କେନ୍ତା ଲାଗୁଛେ ଫିଲ୍? ବହୁତ ବଢ଼ିଆ ଲାଗୁଛେ, ବୁଝିଲ କି ନି? ବହୁତ କିଛି ଶିଖବାକେ ପଡ଼ବା, ଜାନବାକେ ପଡ଼ବା। କାଁ କାଜେ ଗୁଟେ କ୍ୟାରେକ୍ଟର ରୋଲ୍ ନେଇଛୁଁ ବେଲେ ତ ବନ୍ଧୁ ବହୁତ କିଛି ଜାନବାକେ ପଡ଼ବା ନା। ନିହାତି, ନିହାତି। ଆର୍ ଯେନ୍ଟା କି ଦେଖ, ଯେନ୍ତା ରୋଲ୍ କର୍ମୁ ଯେ ନିଜକେ ବି ଭଲ୍ ଲାଗ୍ବା, ଫିର୍ ଦର୍ଶକକେ ବି ଭଲ୍ ଲାଗ୍ବାରେ। ହେନ୍ତା କଲେ ଏକା ଭଲ୍ ଲାଗ୍ବା ଏ। ଯେନ୍ଟା ଆଗ ଥିଲେ ଆମ ଧନଞ୍ଜୟ ଦାଦା, ତମର ଭାଇ ଥିଲେ। ଭାଇ ଥିଲେ। ତ ଗୋଟେ ସାଙ୍ଗେ କାମ କରୁଥିଲେ। ତ ମାନେ ଏବେ କିଏ ଆସିଛନ୍ next main hero? Main hero Abhay ଭାଇ, ଅଭୟ ୟାଦବ। ଅଭୟ ୟାଦବ, ନାଇଁ କି? ଯିଏ କି ଆଗରୁ ବରକାନୀ ତି ମେନ୍ ହିରୋ ରୋଲ୍ ଥିଲେ, ନାଇଁ କି? ତ କେନ୍ତା ସେ ଯୁଡ଼ି ଆଉ ଇ ଯୁଡ଼ି ଭିତରେ ଫରକ କାଣା ଅଛି? ଦେଖ ବନ୍ଧୁ, ସେ ଯୁଡ଼ି ଇ ଯୁଡ଼ି ଫରକ ବେଲେ, ଧନଞ୍ଜୟ ବନ୍ଧୁ ବି ମୋର୍ ସାଙ୍ଗେ ମିନିମମ୍ ବି 10-12 ବର୍ଷ କାମ କରିଛନ୍। ଅଭୟ ଭାଇ ବି ଭଲ୍ ଏ, ବହୁତ ଭଲ୍ ଏ। ତ ଆଗକେ ଆମେ ଏନ୍ତା ମିଶିକିନା ଥିମା, ଭଲ୍ ରୋଲ୍ କରବାକେ ଚେଷ୍ଟା କର୍ମା, ଯେନ୍ଟା କି ପବ୍ଲିକ୍ କେ ବି ଭଲ୍ ଲାଗ୍ବା, ନିଜକେ ବି ଭଲ୍ ଲାଗ୍ବା ବୋଲିକିନା ତ ମୋର୍ ଆଶା ଅଛେ ବୋଲନୁ। ଆର୍ ଅଭୟ ଭାଇ ବି ଭଲ୍ ଆକ୍ଟର ଗୁଟେ, ଭଲ୍ ମଣିଷ ଗୁଟେ ବି। ସେମାନର ତାମର ଯେନ୍ ସମ୍ମାନ, ରେସପେକ୍ଟ ବହୁତ ବଢ଼ିଆ ଦେସନ୍ ଏ। ବଢ଼ିଆ, ବଢ଼ିଆ। ତ ସେଥିର୍ ଲାଗି ଭାଇକେ ବି ଭଲ୍ ଲାଗ୍ସି। ସେମାନେ ଭଲ୍ ରୋଲର ବି ଏ। ଭଲ୍ ମଣିଷ ସହିତ ଭଲ୍ ରୋଲର ବି ଏ। ରୋଲର ବି। ହଁ, ତାଙ୍କର ନାଁ ଅଛି। ନାଁ ଅଛି, ନାଟ୍ୟ ଜଗତ ନ ଅଭୟ ଭାଇର ବି ନାଁ ଅଛି ଏ। ଯେହେତୁ ଜାନେ ମାନେ ହିରୋ ଗୁଟେ ସେମାନେ ବି। ହଏ। ତ ଏ ରିହର୍ସାଲ ଏଟା କେତେ ଦିନ ହେଲା କରୁଛ? ରିହର୍ସାଲ ହେଲା ବନ୍ଧୁ, ମିନିମମ୍ ବି ହେଇଗଲା ନା 8-9 ଦିନ ଏ। ତ ହଏ, ଆଉ ଏବେ ବାକି ରହିଲା stage rehearsal. Stage rehearsal. Stage rehearsal କେବେ ଷ୍ଟାର୍ଟ ହେବା? ଷ୍ଟେଜ୍ ରିହର୍ସାଲ ହେବା ବନ୍ଧୁ 12 ୟା ତ 13 ତାରିଖ ଭିତରେ। ଆମକେ ଡାକବ ତ? ଗ୍ୟାରେଣ୍ଟି ଡାକମା। ତମନକେ ନାଇଁ ଡାକଲେ ଆର୍ କାହାକେ ଡାକମା? ତମକେ ଗୁଟେ, ଦଧିକେ ଗୁଟେ, ତାପରେ ପୁସ୍ତମ, ହଁ, ପୁରୁଷୋତ୍ତମ। ତାପରେ ଗଲା ଆମର ନାକୁ ମାଲପଡ଼ିଆ, ସେ ଲୋକ କରନକେ ଗୁଟେ, ତାପରେ ଗଲା ଚୁମନ ଗୁଟେ ଆମେ। ନାଇଁ ଆଇଲେ କିଏ ଆଇବା? ହେଟା ତ ତମେ ହେଲା ଆମର ପରିବାର ଏ। ପରିବାର, ରାଇଟ୍। ଯେନ୍ ମନର୍ ମୁଇଁ ନା ଧରଲି, ଏଟା ୟୁଟ୍ୟୁବର ମାନେ, ୟୁଟ୍ୟୁବର ନାଇଁ ସେ, ବାକି ଆମର ପରିବାର ଏ ତମ ମାନେ, ହେଲା। ଯେହେତୁ କାଁ ତମେ ନାଇଁ କେ ଆମକେ ଫାଷ୍ଟରୁ ଲାଷ୍ଟ ତକ୍ ସହଯୋଗ କରୁଛ ଏ। ଯେହେତୁ ତମେ ଗୁଟେ ଆମର ପରିବାର ଏ, ପରିବାରର ହିସ୍ସା। ଆମେ ହେନ୍ତା ଭାବସୁଁ ବୋଲୁନ ଆମ ନାଟ ବାଲେ, ବୁଝିଲ କି ନି? ଆମେ ୟୁଟ୍ୟୁବର ନାଇଁ ଭାବୁଁ ଏ, ଆମେ ପରିବାର ଭାବସୁଁ ଏ, ବୁଝିଲ କି ନି? ଏଇଟା କାଁ ବୋଲଛେଁ କି, ସବକର୍ ନୁ ତମେ ଏକା ବଢ଼ିଆ ନା ବୋଲଛେଁ। କେନ୍ତା? ତମର ଗାଁ ନେ ଏକା ରିହର୍ସାଲ ହଉଛେ। କେନ୍ ତମ ଧର୍ମଗଡ଼ ନୁ ଆଇବାର ନାଇଁ ନା କି କେନ୍ କେନ୍ ଯିବାର ବି ନାଇଁ ନା। ଆଇବାର ନାଇଁ ନା। ଆଇବାର ନାଇଁ ନା। ନାଇଁ କେ? ତ ସବକର୍ ନୁ ବେଷ୍ଟ କିଏ ଅଛେ? ତମେ ଏକା। ହଏ, ମୁଇଁ ପାଖେ ଏକା। ତାହେଲେ ବହୁତ ବଢ଼ିଆ। ଆଉ କେନ୍ତା ଆମର୍ ନାଟର ଟାଇଟଲ କାଣା ଅଛେ? ଝିଅ ହଜିଗଲା ବାହା ବେଦୀରୁ ବା ସତୀ ନାରୀର ପତିଭକ୍ତି। ଝିଅ ହଜିଗଲା ବାହା ବେଦୀରୁ ବା ସତୀ ନାରୀର ପତିଭକ୍ତି। ବହୁତ ବଢ଼ିଆ। ମୁଇଁ ଖାଲି ଝିଅ ହଜିଗଲା ବାହା ବେଦୀରୁ ଶୁଣିଥିଲି, କିନ୍ତୁ ଲାଷ୍ଟଟା ୱାର୍ଡ ତମେ ଏକା କହିଲ, ବହୁତ ବଢ଼ିଆ। ତ ଆମର ଇ ଝିଅ ହଜିଗଲା ବାହା ବେଦୀରୁ ଇ ନାଟକ କେ କେନ୍ତା ପବ୍ଲିକ କେନ୍ତା ମାନେ ପସନ୍ଦ କେନ୍ତା ମାନେ ପସନ୍ଦ କରବେ ତ? କର୍ମେ ବୋଲିକିନା ତ ବନ୍ଧୁ ମକେ ବିଶ୍ୱାସ ଅଛେ ବୋଲନୁ। ବାକି ଆମେ ହେନ୍ତା ରୋଲ୍ ବି କରବାକେ ପଡ଼ବା ଏ, ହେନ୍ତା ସିନ୍ ଦେଖାବାକେ ପଡ଼ବା। କାଁ କାଜେ ଦେଖ ବନ୍ଧୁ, ଏବେ ଷ୍ଟୋରି ଯେନ୍ତା ଅଛେ, ଆମେ ତାରୁ 100 ଗୁଣା ଦେଖାବାକେ ପଡ଼ବା ଏ। ଏବେ ଗୁରୁ ଶିଖେଇ ଦେଲାଟା ନେଇ ହୁଏ, ଆମେ ନିଜର୍ ମନୁନ୍ ବି ଶିଖବାକେ ପଡ଼ବା, ଜାନବାକେ ପଡ଼ବା, ବୁଝବାକେ ବି ପଡ଼ବା ଏ। ଯେନ୍ଟା କି ନୂଆ ଜିନିଷ୍ ମାନେ ଆନବାକେ ପଡ଼ବା, ଯେନ୍ଟା ପବ୍ଲିକ୍ କେବେ ନେଇ ଦେଖିଥିମେ, ନେଇ ଶୁନିଥିମେ, ହେ ଜିନିଷ୍ ମାନକେ ଆନବାକେ ପଡ଼ବା ଏ, ତେବେ ପବ୍ଲିକ୍ କେ ଭଲ୍ ଲାଗ୍ବା ଏ। ବୁଝଲ କି ନି? ଇଟା ଆଚ୍ଛା, ଗୋଟେ ଜିନିଷ୍ କହେବି କି ଯମୁନା ବାହାଲ ପୁରୁଣା ନାଟ୍ ଆଉ ଯମୁନା ବାହାଲ ନୂଆ ନାଟ୍, ଦୁଇଟା ଭିତରେ ଡିଫରେନ୍ସ କେନ୍ତା? ଡିଫରେନ୍ସ ବୋଇଲେ ଦେଖ ବନ୍ଧୁ, ସେଟା ଥିଲା ମାମୁଁ ଭାଙ୍ଗିଦେଲା, ଇଟା ହେଲା ଝିଅ ହଜିଗଲା। ତ ମୋର୍ ହିସାବେ ଇ ନାଟ୍ ବି ଭଲ୍ ଲାଗ୍ବା ଏ, ନିହାତି ଭାବରେ ଭଲ୍ ଲାଗ୍ବା। ହଁ, ଟାଇଟେଲ୍ରୁ ଜଣା ପଡୁଛେ, ଭଲ୍ ଲାଗ୍ବା। ଷ୍ଟୋରି ବି ଭଲ୍ ଅଛେ। ଯେନ୍ ନାଟ୍ କି ଆମର ମାମୁଁ ଭାଙ୍ଗିଦେଲା ସୁନା ସଂସାର, ସେନା ତ ବହୁତ ଦିନ ହେଇଗଲା ନା, ମିନିମମ୍ ବି 16-17 ବର୍ଷ ହେଇଗଲା ନା। ତ ପବ୍ଲିକ୍ ବି କମେଣ୍ଟ କରୁଥିଲେ ଯେ ନୂଆ ନାଟ୍ ଗୋଟେ ଶିଖ ବୋଲିକିନା। ତ ବହୁତ ଦିନ ହେଇଗଲା ନା। ହାରାହାରି କେତେ ବର୍ଷ ହେଲା ସେ? ମିନିମମ୍ ବି 15 ବର୍ଷ। 15 ବର୍ଷ ଚାଲଲା ବୋଲେ ନାଟରେ କେତେ ଦମ୍ ନାଇଁ ଥିବା ଯେ 15 ବର୍ଷ। 15 ବର୍ଷ। ଦେଖ ବନ୍ଧୁ, ନାଟର ଦମ୍ ବି ଅଛେ, ଫେର୍ ପବ୍ଲିକର ସପୋର୍ଟ ବି ଅଛେ। ପବ୍ଲିକର ସପୋର୍ଟ ନାଇଁ ଥିଲେ ବନ୍ଧୁ, ଏତ୍କି ଦିନ ନାଟ ନାଇଁ ଚାଲେ। ବୁଝଲେ କି ନି? ପବ୍ଲିକର ସପୋର୍ଟ ଅଛେ, ପବ୍ଲିକର ପ୍ୟାର ଅଛେ, ବୁଝଲେ କି ନି? ହେଥିର୍ ଲାଗି ଏଖା ଆମର୍ ନାଟ ଆଗକେ ବି ବଢ଼ଲା ଏ। ଯାହା ବି ହଉ, ଖଣେକ ରଚେ ବି ନା କମାଲା ଯମୁନା ବାହାଲର ନାଟ। ବୁଝଲେ? କାଁଥିର୍ ଲାଗି? ପବ୍ଲିକର ଲାଗି ଏ, ହେଲା। ଆରୁ ମୁଇଁ ତ ପବ୍ଲିକ୍ କେ ଏତ୍କି କହେବି, ବହୁତ ବହୁତ ଧନ୍ୟବାଦ। ଆଗେ ଯେନ୍ ପୁର୍ନା ନାଟକେ ଯେନ୍ ପ୍ୟାର ଦଉଥିନେ, ଯେନ୍ ସପୋର୍ଟ କରୁଥିନେ, ଇ ନାଟକେ ବି ପ୍ୟାର ଦିଅନ୍, ସପୋର୍ଟ କରନ୍। କାଁ କାଜେ ଆପଣଙ୍କର ମାନଙ୍କର ସପୋର୍ଟ ନାଇଁ ଥିଲେ କେବେ ବି ନାଟ ଆଗକେ ବଢ଼ି ନାଇଁ ପାରେ, ବୁଝଲେ କି ନି? ଏତ୍କି ଏଖା ମୁଇଁ ପବ୍ଲିକ୍ କେ ରିକ୍ୱେଷ୍ଟ, ଧନ୍ୟବାଦ। ଆଚ୍ଛା, କିଛି ପୁରୁଣା କଳାକାର ମାନେ ଯଦି 15-10 ବର୍ଷ ହେଲା ସାଙ୍ଗେ କାମ କରୁଥିବ, ସେମାନେ କିଛି କଳାକାର ଛାଡ଼ି ହେଇଗଲେ, ଇଆଡ଼େ ସିଆଡ଼େ ସବୁ ଡିଭାଇଡ୍ ହେଇଗଲେ। କେନ୍ତା ସେମାନକେ ମିସ୍ ଲାଗ୍ସି କି କେନ୍ତା? ଦେଖ ବନ୍ଧୁ, ମିସ୍ ଆର୍ ନାଇଁ ଲାଗ୍ବା କେନୁ, ଏତେ ଏତେ ଦିନ ଥିନୁ। ଏବେ ଆମର୍ ଉତ୍ସବ ବନ୍ଧୁ ଗୁଟେ, ଏନେ ଗଲା ଆମର୍ ଯୋଗୀ ଲିଙ୍ଗ ଗୁଟେ, ତ ସେମାନକେ ତ ମିସ୍ ଲାଗ୍ସି ବୋଲନ, ବହୁତ ମିସ୍ ଲାଗ୍ସି। କାଁ କାଜେ ସେମାନେ ଗୁଟେ ପୁରୁଣା ଆକ୍ଟର ହେ। ଆରୁ ସେମାନର ବି ମାମୁଁ ଭାଙ୍ଗିଦେଲା ସୁନା ସଂସାର, ସେମାନର ବହୁତ ବଡ଼ ଅଭିନୟ ଥିଲା, ବହୁତ ବଡ଼ ରୋଲ୍ ବି ଥିଲା, ଯେହେତୁ ସେମାନକେ ପବ୍ଲିକ୍ ବି ପସନ୍ଦ କରନ୍ ହେ। ପୁରା, ପୁରା। ତ ମିସ୍ ଲାଗ୍ସି ବନ୍ଧୁ, ବହୁତ ମିସ୍ ଲାଗ୍ସି। କିଏ ମିସ୍ କରସି କି ନାଇଁ କରେ, ମୁଇଁ ନାଇଁ କହିପାରେ। ବାକି ମୁଇଁ ତ ଯୋଗିନ ଲିଙ୍ଗକେ ଫୋନ୍ ବି କରସି, ଏବେ ତକ୍ ବି କଥା ବି ହେସି। ଆମର୍ ଧନଞ୍ଜୟ ବନ୍ଧୁ ସନେ ବି କଥା ହେସି ହେ। ହେନ୍ତା କିଛି ନାଇଁ, ସେମାନେ ଆଜି ଛାଡ଼ିଦେଲେ ଯେ ଆମର୍ ସନେ ଅପୋଜ, ମୁଇଁ ହେନ୍ତା ନାଇଁ ଭାବେ ବନ୍ଧୁ। କାଁ କାଜେ ଦେଖ, ସବକର୍ ସନେ ମିଶି ଭିରି କିରି ଥିବାଟା ଏଖା ବେଟର୍ ଭାବସି ମୁଇଁ ବୋଲନୁ। କାର୍ କେନ୍ତା ମତ, ବାକି ମୋର୍ ମତ ତି ତ ହେଟା ଭଲ୍ ବୋଲିକିନା ମୁଇଁ ଭାବସିଁ। ବାକି ଯୋଗିନ ଆର୍ ଲିଙ୍ଗକେ ମୁଇଁ ଏବେ ତକ୍ ବି କଲ୍ କରସିଁ ଆର୍ କଥା ହେସିଁ, ଉତ୍ସବକେ ବି କଲ୍ କରସିଁ, ହେନ୍ତା କିଛି ନାଇଁ ସେ। କଲ୍ କରିକିନା କଥା ହେସିଁ, ବୁଝଲ କି ନି? ଭଲ୍ ମନ୍ଦ ବି ପଚରେସୁଁ, ଯାହା ବି ହୁଏ, ବୁଝଲ କି ନି? ଆଚ୍ଛା, ଠିକ୍ ଅଛେ। ଚିନୁ ଭାଟକେ କଲ୍ କରସ କି ନି? ହଁ, ଚିନୁ, ଦେଖ, ପବ୍ଲିକ୍ ବି ଜାନିଛନ୍ ଯେ ଚିନୁ ଦା ଆର୍ ମୁଇଁ ଗୁଟେ ଜୀବନ ଥିନୁ ପୁରା। ଗୁଟେ ଥାଲି ନେ ଖୁଁ, ସଙ୍ଗେ ଗାଧି ଯଉଁ, ଯେନେ ଗଲେ ବି ସଙ୍ଗେ ଯଉଁ। ଏବେ ତକ୍ ବି ଚିନୁ ଦା ଇନେ ଅଛନ୍, ଦିଲ୍ ନେ ଅଛନ୍, କେନେ ନାଇଁ ଯିବାରେ। ଜାନଲ କି ନି? ଚିନୁ ଦାକେ ତ ମୁଇଁ ସବୁବେଲେ ସୋର୍ କରସି, ମିସ୍ କରସି, ଫୋନ୍ ବି କରସି। ବାକି ଚିନୁ ଦା ବିଜି ନେ ଥିଲେ ନାଇଁ ଉଠେଇ ପାରନ୍ ହୋ, କଲ୍ ବି କରସନ୍ କଲ୍ ବ୍ୟାକ୍। ଯେନ୍ଟା କି ଏବେ ମଝିନେ କଲ୍ କରିଥିଲି ଚିନୁ ଦାକେ ଯେ ତାମ ଘର୍ ବନଉଛୁଁ ବୋଲିକିନା କହୁଥିନେ, ବୁଝଲ କି ନି? ଚିନୁ ଦାକେ ବେଶୀ ସୋର୍ ଲାଗ୍ସି ହୋ। କାଁ କାଜେ ଯେହେତୁ ସଙ୍ଗେ ଥିନୁ ଏତେ ଏତେ ଦିନ, ବୁଝଲ କି ନି? ଆରୁ ଚିନୁ ଦା ବି ମୋର୍ ଲାଗି ବହୁତ ବଢ଼ିଆ। କାଁ କାଜେ କେବେ ବି ନାଇଁ କେ ମକେ ରେ ନେ ବୋଲି, ତୁ ନେ ବୋଲି, ଗା ନେ ବୋଲି ଏ। ବୁଝଲ କି ନି? ଆରୁ ଚିନୁ ଦାକେ ବି ମୁଇଁ ମାନସି ଏ, ଯେନ୍ଟା କି ମୋର୍ ବଡ଼ ଭାଇ ପରା, ବୁଝଲ କି ନି? ଆରୁ ଗୁଟେ ଜିନିଷ୍ କହେବି, ମକେ ଚିନୁ ଦା କାଣା ମକେ ବହୁତ ଭଲ୍ ଲାଗଲା। ଆମର୍ ବାପା ଯେନ୍ ଖରାପ୍ ହେଲା ଟାଇମ୍ ନେ, ଚିନୁ ଦା ମକେ ଫୋନ୍ କରନ୍, ସାନ୍ତ୍ୱନା ଦିଅନ୍, କେନ୍ତା କରୁଛ ଭାଇ, କାଣା ନାଇଁ କିଛି ନାଇଁ ବୋଲି। ଏତ୍କି ଗୁଟେ ମଣିଷ କରବାରଟା ବନ୍ଧୁ ବହୁତ ବଡ଼ ଜିନିଷ୍ ଏ, ବୁଝଲ କି ନି? କାଁ କାଜେ ହେ ଟାଇମ୍ ନେ ସେ ମକେ ଜାଣା ଦିଅନ୍ କି ନାଇଁ ଦିଅନ୍ ଚିନୁ ଦା, ବାକି ମକେ ଯେନ୍ ଫୋନ୍ କରିକିନା ଦୁଇ ପଦ୍ ପଚରା ହନ୍, ହେଟା ମୋର୍ ଲାଗି ବଡ଼ ଜିନିଷ୍ ଏ। ଆର୍ ହେଥିର୍ ଲାଗି ମୁଇଁ ଚିନୁ ଦାକେ ମାନସି ଯେ ଚିନୁ ଦା ହେଲା ମୋର୍ ବଡ଼ ଭାଇ। ମୋର୍ କାଷ୍ଟ ନାଇଁ ହେଲେ କାଁ ହେଲା ଗୁନି? ବାକି ମୁଇଁ ତ ମାନସି ଯେ ମୋର୍ ବଡ଼ ଭାଇ ବୋଲିକିନା ଚିନୁ ଦାକେ। ଆର୍ ଚିନୁ ଦାକେ ତ ମୁଇଁ ସବୁବେଲେ ସୋର୍ କରସି। କାଣା ଜାତି ଆର୍ କାଣା କାଷ୍ଟ? କଳାକାର ହେଲା ମାନେ ସବୁ ସମାନ, ସବୁ ସମାନ ମାନେ। ହେଥିର୍ ଲାଗି ବନ୍ଧୁ ମୁଇଁ ଚିନୁ ଦାକେ ଏବେ ତକ୍ ବି ସୋର୍ କରସି ଏ, ବୁଝଲ କି ନି? ଆର୍ ଚିନୁ ଦାକେ ତ କେବେ ନାଇଁ ଭୁଲି ହୁଏ ବୋଲନୁ, ବୁଝଲ କି ନି? ଆର୍ ଚିନୁ ଦା ତମର୍ କିବୋର୍ଡ଼ ଯେନ୍ଟା ବଜାସନ୍, ସେମାନେ ବି ବହୁତ ଭଲ୍ ବଜାସନ୍, ମାନେ ବି ବହୁତ ଭଲ୍ ଏ, ବୁଝଲେ କି ନି? କାଁ କାଜେ ଗୁଟେ ଲୋକ୍ ଦୁଃଖ୍ ନେ ଥିଲେ ସେମାନେ ଜାନି ପାରସନ୍ ଏ, ବୁଝି ପାରସନ୍, ଚିହ୍ନି ପାରସନ୍ ଏ, ହେଟା ତମର୍ ଗୁଟେ କ୍ୱାଲିଟି ଅଛେ ଚିନୁ ଦାରେ। ନାଇଁ, ଚିନୁ ଦାକେ ଯେ ଖରାପ୍ ବେଲେ ବୋଲନ୍, ବାକି ମୋର୍ ଲାଗି ଚିନୁ ଦା ହେଲା ବହୁତ ଭଲ୍ ଏ, ଜାନଲ କି ନି? କିଏ କାଁ ଯେ ଖରାପ ଭାବବେ ହୋ? ନାଇଁ, କହୁଛେଁ ଗୁଟେ କଥା କେ ବନ୍ଧୁ। ମୁଇଁ ଖାଲି ଖରାପ ଭାବସି ଟିକେ ସେମାନକେ। ସେଟା ଭିତରିଆ କଥା ବୋଲ ତ। ହଁ, ହଁ। ନାଇଁ, ଚିନୁ ଦାକେ ତ କହୁଛେଁ ଯେ ଚିନୁ ଦାକେ ମୁଇଁ ଏବେ ତକ୍ ବି ସୋର୍ କରସି, ଏବେ ତକ୍ ବି ମନେ ପକାସି ସବୁବେଲେ, ଏନି ଟାଇମ୍ ଏ, ଜାନଲ କି ନି? ଆର୍ ଚିନୁ ଦା ବହୁତ ବଢ଼ିଆ ଲୋକ୍ ଗୁଟେ ମୋର୍ ଆକାରେ, ଜାନିଛ କି ନି? କାର୍ ଲାଗି କେନ୍ତା ନାଇଁ କହିପାରେ, ବାକି ମୋର୍ ଲାଗି ବହୁତ, ବହୁତ ଭଲ୍ ଏ। ଆରୁ ଚିନୁ ଦା ବି ମକେ ବହୁତ ସାହାଯ୍ୟ କରିଛନ୍, ବହୁତ ହେଲ୍ପ କରିଛନ୍, ବୁଝଲ କି ନି? ଠିକ୍ ହେ, ବହୁତ ବହୁତ ସୁନ୍ଦର, ବହୁତ ବଢ଼ିଆ, ଧନ୍ୟବାଦ। ଆଉ ବହୁତ ଜଲ୍ଦି ଆମେ ପବ୍ଲିକ୍ କେ ନାଟଟା ମାନେ ଲଞ୍ଚ କରି ଦେଖାମା ତ ବହୁତ ଜଲଦି। ଆଜ୍ଞା, ଆଜ୍ଞା। ସରେଇ ଦିଅ, ଷ୍ଟେଜ୍ ପ୍ରୋଗ୍ରାମ ଆଜ୍ଞା, ଆଜ୍ଞା। ବି କରିଦିଅ ଜଲଦି ସେ ଜଲଦି ଆର୍ ଓପନିଂ କରିଦିଅ। ଆଜ୍ଞା। ଠିକ୍ ହେ? ଠିକ୍ ହେ। ବହୁତ ବହୁତ ଧନ୍ୟବାଦ ବବୁତି ଭାଇ। ଧନ୍ୟବାଦ ବନ୍ଧୁ। ତ ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ଆପଣମାନକେ ଦେଖାଉଛେଁ ଯେନ୍ଟା କି ଆମର୍ ନାଟ୍ୟ ଜଗତର ଗୋଟେ ଗୁରୁ, ପ୍ଲସ୍ ଆମର୍ ଯମୁନାବାହାଲ ନାଟକର ଯିଏ ଗୁରୁ ଅଛନ୍, ଆମର୍ ଗୁରୁ ଶ୍ରୀ ଲୋକେନ୍ଦ୍ର ପାତ୍ର ଆଜ୍ଞାକେ ମୁଇଁ ଆପଣଙ୍କୁ ଏବେ ମୁଇଁ ମିଟ୍ କରଉଛେଁ। ତ ଠିକ୍ ଅଛେ, ସେମାନକେ ଭେଟ୍ମା। ଯେନ୍ଟା କହିଥିଲି ତ ଦୁଇଟା ଗୁରୁକେ ମୁଇଁ ଭେଟଉଛେଁ, ଗୁରୁ ଶ୍ରୀ ଆମର ଅକ୍ଷୟ ପୂଜାରୀ ଆଜ୍ଞା ଆଉ ଆମର ଗୁରୁ ଶ୍ରୀ ଲୋକେନ୍ଦ୍ର ପାତ୍ର ଦାଦା। ତ ସେମାନକେ ମୁଇଁ ଆପଣମାନକେ ଦେଖଉଛେଁ। ଆଉ ଡେକୋରେସନ୍ ନାଲ ବାଲା ଆଜ୍ଞାକେ ବି ଦେଖଉଛେଁ। ତ ଗୁରୁ, ହଁ, କହ। ଦୁଇଟା ଗୁରୁକେ ଯାକ ନମସ୍କାର। ନମସ୍କାର, ନମସ୍କାର। ଭଗବାନ ତମର ମଙ୍ଗଳ କରୁ। ଆଉ କେନ୍ତା ଅଛ? ଭଲ୍ ତ ଅଛୁଁ। ପୁରା ଭଲ୍ ତ? ପୁରା ଭଲ୍ ଅଛୁଁ ନା ଯେ, ଟିକେ ଟିକେ ବି ହେନ୍ତା ରହିଛେ, କାଁ କରବ? ତ ଠିକ୍ ହେ, ଏବେ ଯେନ୍ଟା କି ମୁଇଁ ମାନେ ଯେନ୍ ଭିଡ଼ିଓ ଲାଗି ଆଇଥିଲି, ତ ସେ ଭିଡ଼ିଓ ଅଲରେଡ଼ି ସୁଟ୍ କଲି। ଆଜ୍ଞା। ଆର୍ ସାଙ୍ଗେ ସାଙ୍ଗେ ନୂଆ ନୂଆ ଯେନ୍ଟା ରିହର୍ସାଲ୍ କରୁଛ, ଆଜ୍ଞା। ଇ ବିଷୟରେ ଟିକେ କିଛି ଜାନମା କି କହନ୍, କହନ୍। କେନ୍ତା ଅଛେ? କହନ୍। ଆଗର୍ ନାଟ କେନ୍ତା ଥିଲା, ଏବର୍ ନାଟ କେନ୍ତା ଅଛେ, ପବ୍ଲିକ୍ କେ ଆଗର୍ଟା କେତେ ପସନ୍ଦ ଥିଲା, ଆର୍ ଏବର୍ଟା କେତେ ପସନ୍ଦ ଲାଗ୍ବା, ଆଉ ରିହର୍ସାଲ୍ କେତେ ଦିନ ହେଲା ନା, କେନ୍ତା ଗଲା ନା, ଇ ବିଷୟରେ କିଛି ଏବେ ଆମେ ଜାନମା। ଆଉ ଠିକ୍ ଅଛେ ଯେ ଏବେ ବର୍ତ୍ତମାନ ନିକେଁ ଯେନ୍ ନାଟ ହେଇଥିଲା, ବହୁତ ଦିନ ଚାଲଲା, 17 ବର୍ଷ ଏବେ ହଉଛେ ନା, ଚାଲୁଛେ। ହେଁ? ତ ଇ ନାଟ ପବ୍ଲିକ୍ ପସନ୍ଦ କଲେ ଏକା ନାଟ ଭଲ୍ ଲାଗୁଛେ, କେନ୍ତା ଲାଗୁଛେ ଆମେ ଜାନମୁ ନା। ଆମେ ତ ଏବେ ନାଇଁ ଜାନି ପାରୁଁ ତା। ରିହର୍ସାଲ୍ କରୁଛୁ। ରିହର୍ସାଲ୍ କରବାଟା ସତ୍ ଏ। ରାଇଟ୍। ତ ଏବେ ରିହର୍ସାଲ୍ କରୁଛୁଁ, ଏବେ ଓପନ୍ କରବାର୍ ଅଛେ। ଆମେ ଯେନ୍ଟା 15-20 ଭିତରେ ରିହର୍ସାଲ୍ ହେବାର୍ ଅଛେ, ଇ ଆମର୍ ନାଟ ଓପନ୍ ହେବାର୍ ଅଛେ। ତ ସେ ଭିତରେ ନେ କାଣା ହଉଛେ ଯେ କାଣା ହେବା, କେନ୍ତା ପବ୍ଲିକ୍ କେ ଭଲ୍ ଲାଗଲେ ଏକା ଆମକେ ଭଲ୍ ଲାଗ୍ବା ନା। ରାଇଟ୍, ରାଇଟ୍, ରାଇଟ୍। ଆର୍ କଲାକାର ବି ଦେଖାବାର୍ ଅଛେ। କଲାକାର ନାଇଁ ଦେଖାଲେ ମୁଇଁ ଲେଖକ, ଆମେ ଦୁଇ ଲୋକ୍ ଲେଖିଛୁଁ। ଆମେ ତ ସବୁବେଲେ ଦୁଇ ଲୋକ୍ ଲେଖ୍ସୁଁ। ତ ଲୋକେନ୍ଦ୍ର ଆର୍ ମୁଇଁ ଯେନ୍ଟା ଲେଖିଛୁଁ, ମୋ ପବ୍ଲିକ୍ କେ ପସନ୍ଦ ଲାଗୁଛେ। ଏବେ ପସନ୍ଦ ଲାଗ୍ବା କି ନାଇଁ ଲାଗ୍ବା ଯେ ମୁଇଁ ହେଟା କହି ତ ନାଇଁ ପାରେଁ ତା। ଏ ନାଟ୍ ସରଲା ପରେ ଏକା କହି ହେବା ଯେ ଇଟା ବି ଭଲ୍ ଲାଗୁଛେ ବୋଲିକରି। ରାଇଟ୍ କଥା। ଆଉ ଯେନ୍ ନୂଆ ନୂଆ କଲାକାର ମାନେ ଆଇଛନ୍, ଆଜ୍ଞା। ଇ ବିଷୟରେ କାଣା କହେବେ, କେନ୍ତା ରୋଲ୍ କରୁଛନ୍? ନାଇଁ, ନାଇଁ, ନୂଆ କଲାକାର ଯେନ୍ଟା ମାନେ ଆଇଛନ୍ ତ ସେମାନେ ଭଲ୍ ଏକା ଗୀତ୍ ମାନେ ଗାଉଛନ୍, ମୋର୍ ହିସାବରେ। ସେମାନେ ଭଲ୍ ଦେଖାମା ବୋଲିକରି ମକେ ବି ଆଶା ଲାଗୁଛେ। ସେମାନେ ଭଲ୍ ଏକା ଦେଖାବେ। ଯେହେତୁ ସେମାନେ ବି ପୁରୁଣା କଲାକାର ମାନେ ଆଇଛନ୍, ଯେନ୍ଟା ଆମର୍ ନିକେ ଆଇଛନ୍, ସେମାନେ ପୁରୁଣା କଲାକାର ମାନେ ଏକା ଆଇଛନ୍। ବହୁତ ବଢ଼ିଆ। ଆଉ ରିହର୍ସାଲ୍ ଇଟା କଣ୍ଟିନ୍ୟୁ କେତେ ଦିନ ହେଲା ନା? ଇଟା ହେ 15 ଦିନ ଖଣ୍ଡେ ହେଇଛେ ଯେ କଣ୍ଟିନ୍ୟୁ ମାନେ ସବୁ ପିଲାକେ ନି କରବାର୍ ତ ଆମେ। ଇଟା ଆମର୍ ମ୍ୟୁଜିକ୍ ସାଙ୍ଗେ ତାର୍ ମାନେ ସେଟ୍ କରାଯାଉଛେ ଇଟା। ହଏ। କେନ୍ ପିଲା କେନ୍ତା ଗାଉଛେ, ମ୍ୟୁଜିକ୍ କେନ୍ତା ସେଟ୍ ହେବା, ଗାନା ତ ନୂଆ ନୂଆଟା ଦିଆଯାଇଛେ। ଏବେ ଆମର୍ ପୁରୁଣା ନାଟ୍ର ଗାନା ତ ଆମେ ନାଇଁ ଦିନା, ନୂଆ ନୂଆ ଗାନା ଏକା ଦେଇଛୁଁ। ତ ତାର୍ ସାଙ୍ଗେ ତ କମ୍ପେୟାର କରବାର୍ ଅଛେ ନା। ସେ ହିସାବରେ କରିଛୁଁ। ଆଉ ଗୁରୁ, ଆପଣ କାଣା କହେବେ କିଛି ନୂଆ ନାଟ୍ ବିଷୟରେ କିଛି କହନ୍ ଯେନ୍? କାଣା କହେବି ଆଜ୍ଞା? ଦେଖନ୍। ତ ଯାହା ତ ଏବେ ଆମର୍ ଲେଖା ସରିଛେ, ଖଣେ ବାକି ଅଛି। ଖଣେ ବାକି ଥିଲେ ବି ସେଟା ପୁରି ଯିବା ନା। ପୁରି ଯିବା। ସେଟା ତ ମୋର୍ କହେବା କଥା ହଉଛେ, ଦର୍ଶକ ମାନେ ଯେନ୍ଟା ଆମର୍ ପୁରୁଣା ନାଟ୍କେ ବି ଯେନ୍ ମନ ଛୁଆ ଦେଇଛନ୍, ତ ମୋର୍ ଏଇ ନୂଆ ନାଟ୍କେ ବି ସେନ୍ତା ଦେବେ ବୋଲିକରି ମୋର୍ ଆଶା ଭରସା ଅଛେ। ଆରୁ ନିଶ୍ଚିତ ଭାବରେ ଇଟା ଭଲ୍ ହେବା ବୋଲିକରି ମୋର୍ ବି ଗୁଟେ ଆଶା ଅଛେ। ଆଚ୍ଛା, ସେ ନାଟ୍ର ଷ୍ଟୋରି କେନ୍ତା ଥିଲା, ଏଇ ନାଟ୍ର ଷ୍ଟୋରି କେନ୍ତା ଅଛି? ଦେଖ, ସେ ନାଟ୍ର ଷ୍ଟୋରି ବି ଜବରଦସ୍ତ ଥିଲା। ସେଟା ତ ଦର୍ଶକମାନଙ୍କ ପାଖେ ବେଶୀ ମନ ଛୁଆ ହେଇଛେ, ବୁଝଲେ କି ନି? ଆରୁ ଇ ନାଟ୍ ବି ବହୁତ ମନ ଛୁଆ ହେବା ବୋଲିକରି ମୁଇଁ ଆଶା ରଖିଛେଁ, ବୁଝଲେ କି ନି? ତ ମାନେ ଡିଫରେଣ୍ଟ କେନ୍ତା ଅଛି? ତ ଇ ଷ୍ଟୋରି ବି ବହୁତ ଭଲ୍ ଅଛେ। ତ ପିଲାମାନେ ଟିକେ ଷ୍ଟୋରି ଟିକେ ନାଇଁ ବୁଝି ପାରବାର୍ ତାଲ୍, କାଏଁ ଯେ ଟିକେ ନୂଆ ନୂଆ ହେଇଛନ୍। ହଏ, ହଏ, ହଏ। ଷ୍ଟୋରି ବୁଝି ସାରଲା ପରେ ସେମାନେ ଆମକେ ଆର୍ ହେତ୍କି ବତାବାକେ ନାଇଁ ପଡ଼େ କି କହେବାକେ ବି ନାଇଁ ପଡ଼େ ନା, ବୁଝଲେ କି ନି? କିଛି ପୁରୁଣା କଲାକାର, ଭଲ୍ ଭଲ୍ କଲାକାର ଥିଲେ, ସେମାନେ ଅନୁଷ୍ଠାନ ଛାଡ଼ିକରି ପଲେଇ ଗଲେ, ତ ସେ ବିଷୟରେ କାଣା କିଛି କହିବେ? ସେଟା ତ ଦେଖନ୍, ସେଟା ତାଙ୍କର୍ କଥା, ସେ କାହାକେ ତ ରଖି ନାଇଁ ହୁଏ, ବୁଝଲେ କି ନି? ସେଟା ତ ରଖି ନାଇଁ ହୁଏ ନା। ଯାର୍ ମନ୍ ଯେନେ ଲାଗଲା ସେନ ସେ ଗଲା, ଆର୍ ଏଟା କହିପାରବ କେଁ? ସେମାନେ ବି ଆମର୍ ପିଲାମାନେ, ଆର୍ ସେମାନକେ ବି ଆମେ ଦୋଷ୍ ଦେବାଟା ବି ଭଲ୍ ନାଇଁ ସେ। ସେମାନେ ବି କିଛି ନାଇଁ ହେଲେ ବି ସେମାନେ ବି 15 ବର୍ଷ ଆମର୍ ଠାନେ ରହିକରି ସେମାନେ ଯାଇଛନ୍। ଯାଇଛନ୍। ତ ବୁଝଲେ କି ନି? ଷ୍ଟେଜ୍ ପ୍ରୋଗ୍ରାମ୍ କେବେ ଦେଖବାର୍ ଲାଗି ମିଲବା? ଷ୍ଟେଜ୍ ଯେନ୍ତା ଷ୍ଟେଜ୍ ରିହର୍ସାଲ୍। ଷ୍ଟେଜ୍ ପ୍ରୋଗ୍ରାମ୍ ଆମର ଦେଖବା ପଡ଼ବା, 13-14 ଆଡ଼େ ଆରମ୍ଭ କର୍ମା। ରିହର୍ସାଲ୍? ହଁ, ରିହର୍ସାଲ୍ଟା। ଆଉ ଓପନିଂଟା? ଓପନିଂଟା 17-18 ଭିତରେ କି 20 ଭିତରେ ଏନ୍ତା ଏକା ହେବା। ବୁଝଲେ କି ନି? ହଏ। 20 ଭିତରେ ଫାଇନାଲ୍। ଠିକ୍ ହେ, ବହୁତ ବଢ଼ିଆ। ଦେଖ, ଇନ ମୁଇଁ ଗୀତ୍ ଗୁଟେ ବି ଗେଇ ଦଉଛେଁ, ସେନ ଏବେ ନୂଆ ଷ୍ଟୋରି। ଏବେ ନୂଆ ନାଟଟା। ହଁ, କହନ୍। ଆରେ ପୁତ୍ର ନ ଭାବ ତୁହି, ଗୁପ୍ତ କଥା ଗୋଟି ଦେଉଛି କହି। ଆରେ ପୁତ୍ର ନ ଭାବ ତୁହି, ତା ପରିବାରକୁ ଧ୍ୱଂସ ତୁ କରିଲେ, ତା ପରିବାରକୁ ଧ୍ୱଂସ ତୁ କରିଲେ, ତେଣୁ ରାଜା ହୋଇ ପାରିବୁ ତୁହି। ଆରେ ପୁତ୍ର ନ ଭାବ ତୁହି, ଗୁପ୍ତ କଥା ଗୋଟି ଦେଉଛି କହି। ଆରେ ପୁତ୍ର ନ ଭାବ ତୁହି। ବହୁତ ବଢ଼ିଆ ଗୀତ ଅଛେ, ମାନେ ଗୋଟେ ମନ ଛୁଆଁ ଗୀତ, ପବ୍ଲିକକେ ନିହାତି ପସନ୍ଦ ଲାଗ୍ବା। ଠିକ୍ ଅଛେ ଆଜ୍ଞା, ବହୁତ ବହୁତ ଧନ୍ୟବାଦ, ଏତେ ସୁନ୍ଦର ଟାଇମ୍ ଦେଲେ, ଆଉ ଏତେ ମାନେ ବଢ଼ିଆ ନୂଆ ନୂଆ କଳାକାର ମାନକେ ମ୍ୟାନେଜ୍ କରି କରି ରିହର୍ସାଲ୍ କରୁଛନ୍। ଏଇଟା ନିଜର ଗାଁରେ ତ କରୁଛନ୍ ନା ଏଇଟା? ହଁ, ହଁ। ଆଉ ଆରୁ ଇ ବହି ବି ଲେଖାଟା ବି କମ୍ ଦିନ ଭିତରେ ଏଇଟା ହେଇଛେ। ହଁ, ହଁ। ଏଇଟା ବି ବେଶୀ ନାଇଁ, 10 ଦିନ। ଦୁଇ ଲୋକ୍ ବସୁଛୁଁ ବୋଲିକରି ଇଟା ଜଲଦି ହେଇପାରୁଛେ, ନାଇହେଲେ ତ ଜଣେ ଲୋକ୍ ହେଲେ ଭାରି କଷ୍ଟକର ଏ, ମାସେ 1.5 ମାସ, 2 ମାସ, 3 ମାସ। କିନ୍ତୁ ଆମର ଇ ବାବୁ ଟିକେ ମତେ ଟାଇମ୍ ନାଇଁ ଦେଇ ପାରବାର୍, ବୁଝଲେ କି ନି? ମୋର୍ ବି ବହୁତ ଇଟା ଚାଲିଛେ। ଟାଇମ୍ ନାଇଁ ଦେଇ ପାରବାର୍, ଏନ୍ତା ହେଇକରି। ବୁଝଲେ? ସବକର୍ କାମରେ ସବୁ ଲୋକ୍ ବିଜି ହଏ, ନାଇଁ କି? ମୋର୍ ତ ଏନି ଟାଇମ୍ ସକାଲ ପେଲେ ମୋର୍ କାମ, ବୁଝଲେ କି ନି? ପିଲାକେ ସ୍କୁଲ ଛାଡ଼ି ଯିବାର ଅଛେ, ଫେର୍ ଆମର୍ ମ୍ୟାଡ଼ାମକେ ଛାଡ଼ି ଯିବାର ଅଛେ, ଏନ୍ତା ହେଇକରି ମକେ ବି ଟାଇମ୍ ନାଇଁ ମିଲି ପାରବାର୍, ବୁଝଲେ କି ନି? ଚାଲୁନ୍ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଆଉ ମାନେ ମୁଇଁ ଆଶା କରବି କି ନାଟଟା ବହୁତ ଜଲଦି ଷ୍ଟାର୍ଟ ହେଇଯାଉ, ନାଟଟା ବହୁତ ଜଲଦି ରେଡ଼ି ହେଇକରି ମଇଦାନକେ ଉତରୁ, ମାନେ ପବ୍ଲିକର ସାମ୍ନାରେ ଜଲଦି ସେ ଜଲଦି ରିଲିଜ୍। ଆମେ ବି ସେ କଥା ଭାବୁଛୁ ନା। ସେଟା ଭଗବାନଙ୍କର ଇଚ୍ଛା ଉପରେ ସେଟା। ବୁଝଲେ କି ନି? ଆମେ କରମୁ ବୋଲି ନାଇଁ। ହଁ, ତାଙ୍କର ଇଚ୍ଛା। ତାଙ୍କର ଇଚ୍ଛା ହେଲା। ସେ ଶୁଣନ୍, ସେ ଆମକେ ଜନ୍ମ କରିଛନ୍ କଳାକାର ହିସାବେ, ସେ ଏକା ଆମକେ ଇଟା କରିଛନ୍, ତାଙ୍କର ଉପରେ ସବୁ ଭରସା। ଚାଲୁନ୍ ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ ଆଜ୍ଞା। ବାବୁ, ଡକରେ ବାବୁ, କିଛି ପଦେ। ଆଜ୍ଞା, ନମସ୍କାର। ନମସ୍କାର। ମୁଇଁ ହଉଛେଁ ଭେଜିପଦର ଗାଁର ଗହଟିଆ। ହଁ, କହ। ମା ଲଙ୍କେଶ୍ୱରୀ ମାଙ୍କର ଦୟାରୁ ମୁଇଁ ଗୁଟେ ଛୁଟିଆ କଳାକାର। ଆଚ୍ଛା। ଆପଣ କେନ୍ କଲା ନିଭାସନ୍? ଆଜ୍ଞା, ମୁଇଁ ହଉଛେଁ ନାଲ। ଓ, ନାଲ ମାଷ୍ଟର। ଆଜ୍ଞା। ଆପଣଙ୍କର ଗୁରୁ କିଏ? ଲୋକେନ୍ଦ୍ର ପାତ୍ର। ଏକ ନମ୍ବର। ଲୋକେନ୍ଦ୍ର ପାତ୍ର ମାନେ ଆଚ୍ଛା ଆଚ୍ଛା ଗୁରୁଙ୍କର ଗୁରୁ ସିଏ। ଆଜ୍ଞା। ଆଜ୍ଞା, ଇ ବହୁତ ବଢ଼ିଆ ବଜଉଥିଲା। ହଁ। ତ ଭଲସେ ମୋର୍ କୀର୍ତ୍ତନ ବି ମୋର୍ ସାଙ୍ଗେ ବଜଉଥିଲା, ଆର୍ ନାଟ୍ରେ ବି ବଜଉଥିଲା, ବୁଝଲେ କି ନି? ତ ସେ ମଝିରେ ଛାଡ଼ିଦେଲା। ତ ଟିକେ ତାର୍ ଗୋଟେ ଏନ୍ତା ପରିସ୍ଥିତି ହିସାବେ ସେ ଛାଡ଼ି, ପ୍ରୋବ୍ଲେମ୍ ଲାଗି ସେ ଛାଡ଼ିଦେଲା। ନାଇହେଲେ ବହୁତ ବଢ଼ିଆ ତାର୍ ହାତରେ ବି, ମୋର୍ ହ୍ୟାଣ୍ଡରୁ ବି ତାର୍ ହ୍ୟାଣ୍ଡ ବହୁତ ଭଲ୍ ବାଜସି, ବୁଝଲେ କି ନି? ଚଲୋ, ବହୁତ ବଢ଼ିଆ। ଆଉ ଏତ୍କି ଏକା ପବ୍ଲିକକେ ଦେଖାବାର୍ ଲାଗି ମୁଇଁ ଚାହୁଁଥିଲି। ଆଜ୍ଞା, ଆଜ୍ଞା। କିଛି ନୂଆ କଥା। ଆଜ୍ଞା, ଆଜ୍ଞା। ଠିକ୍ ହେ, ବହୁତ ବହୁତ ଧନ୍ୟବାଦ। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆପେ ଆପଣମାନକେ ଦେଖାଉଛେଁ ଯେ କି ଯମୁନାବାହାଲ ନାଟକର ମାନେ ନାୟକ ଏଇ ରୋଲ୍ରେ, ଏଇ ଅଭିନୟରେ ସେମାନେ ଆସିଛନ୍। ଯିଏ କି ଆଗରୁ ଆମର ବରକାନୀ ନାଟରେ ଥିଲେ ସେମାନେ, ମେନ୍ ଭୂମିକାରେ ଥିଲେ ହିରୋ ରୋଲ୍ରେ, ଆଉ ସେମାନେ ଏବେ ଯେନ୍ଟା କି ଯମୁନାବାହାଲ ନାଟରେ ଦେଖବାର୍ ଲାଗି ମିଲବା, ତ ସେମାନକେ ମୁଇଁ ଆପଣମାନକେ ମିଟ୍ କରଉଛେଁ। ଭାଇ, ଗୁଡ୍ ମର୍ଣ୍ଣିଂ। ମର୍ଣ୍ଣିଂ, ସମସ୍ତକେ ନମସ୍କାର। ନମସ୍କାର, ଆଉ କେମିତି ଅଛ? ବହୁତ ବଢ଼ିଆ। ବହୁତ ବଢ଼ିଆ। ଚକାଚକ, ହ୍ୟାଣ୍ଡସମ୍। ଏ ଚକୋଲେଟ୍ ବୟ ନା ପୁରା? ନାଇଁ, ଚକୋଲେଟ୍ ତ ନାଇଁ, ସେ ଯେ ନିଜକେ ନିଜ୍ କୁରକୁରି ବଲବାକେ ବାକି ଲାଜ ନାଇଁ ଲାଗେ। ନାଇଁ କେଁ ଦାଦା? ଠିକ୍ ହେ, ବହୁତ ବଢ଼ିଆ। ଆଉ କେନ୍ତା? ବହୁତ ବଢ଼ିଆ। କେ ପ୍ରବେଶ କଲ? ଚାଲିଛେ ତ, ତାର୍ ଜୋର ସୋରରେ ତ ନାଇଁ କହିପାରୁଁ, ଯାହା ଜାନିଛୁଁ ସେ ବିଷୟରେ ଟିକେ ଟିକେ ଚାଲିଛେ। ଠିକ୍ ହେ, ବହୁତ ବଢ଼ିଆ। ଯମୁନାବାହାଲ ନାଟକେ ଏଣ୍ଟ୍ରି କରି କରି କାଣା ଫିଲ୍ ଲାଗୁଛେ? ଠିକ୍ ଲାଗୁଛେ। ନୂଆ ନାଟକ ଏଇଟା ତ ପୁରୁଣା ନାଟକ ନି, ସେ କହି ନି ହୁଏ କାଣା ହେବା ଯେ, ଓପନିଂ ପରେ ଏକା ଜଣା ହେବା, ବଟ୍ ଏକ୍ସାଇଟମେଣ୍ଟ ଗୁଟେ ଅଛେ ଯେ ପ୍ରତ୍ୟେକ ନାଟର ତାର୍ ମାନେ ଷ୍ଟୋରି କେନ୍ତା ଅଛେ? ଓପନିଂ ହେଲା ପରେ ଜଣା ପଡ଼ବା। ଏବର୍ ନାଟର ଷ୍ଟୋରି କେନ୍ତା ଅଛେ? ଷ୍ଟୋରି ବହୁତ ସୁନ୍ଦର ଅଛେ, ବଟ୍ ତାକେ ନିଭାବାର କଳାକାର ଉପରେ ରହେଲା। କଳାକାର। ତ ଆମେ ଯେନ୍ତା ରିହର୍ସାଲ୍ କର୍ମା, ଯେନ୍ତା ଟାଇମ୍ ଦେମା, ସେନ୍ତା ଆମେ ସେ ଷ୍ଟୋରିକେ ଦେଖେଇ ପାର୍ମା ଲୋକକେ। ଷ୍ଟୋରି ବଟ୍ ବହୁତ ସୁନ୍ଦର ଅଛେ। ଆଉ ବରକାନୀ ନାଟ ଛାଡ଼ିକରି ଯମୁନାବାହାଲ ନାଟକେ ଆସିଲ। ଇ ଦୁଇଟା ଭିତରେ, ମାନେ ଭିତରେ କାଣା ଫିଲ୍ ଲାଗୁଛେ? ଫିଲ୍ ଭିତରେ ଦେଖନ୍, ବରକାନୀ ଟିମ୍ ଗୁଟେ ଆମେ 4-5 ବର୍ଷ ଯେନ୍ ସାଙ୍ଗେ କାମ କଲୁ, ସେଟା ଗୁଟେ ଆମର୍ ଗୁଟେ ଏନ୍ତା ଫ୍ୟାମିଲି ହେଇସାରିଥିଲୁ ନା। ଆମେ ଯେନ୍ତା ଥିନୁ ଯେ କାହାର ସବୁ ସୁଖେ ଦୁଖେ ସାଥେ ରହୁଥିନୁ। ବଟ୍ ହୁଏତ ଯେତେ ବଡ଼ ଅନୁଷ୍ଠାନ ବି ମିଲୁ, ପରିବାରକେ ଛାଡ଼ିକରି ଆସବାଟା ବହୁତ ବଡ଼ ଦୁଃଖର କଥା ଏ। ଆଉ ମୁଇଁ ବର୍ତ୍ତମାନ ମଧ୍ୟ ମୋର୍ ଟିମ୍, ପୁରୁଣା ଟିମ୍କେ ବହୁତ ମିସ୍ କରସି। ଭଗବାନ ତ ହୁଏତ ଏକଲା କରିଦେଲା ମୋକେ, ସଭେ ଯାର୍ ମାତେ ସେ ନିଜର୍ ନିଜର୍ ରାସ୍ତା ଧରଲେ, ମୁଇଁ ତ ଏକଲା ହେଇଗଲି। ଆଉ ଦେଖୁଁ କାଣା ହଉଛେ, ନୂଆ ପରିବାରଟେ ମିଲିଛେ, ବଟ୍ ପୁରୁଣା ପରିବାର ସବୁବେଲେ ଦିଲ୍ରେ ରହେବା। ଦିଲ୍ରେ ରହେବା, ରାଇଟ୍। କିନ୍ତୁ ମୁଇଁ ଯାହା ଭାବବି କି ମାନେ ମୁଇଁ ଆଶା କରବି କି ଯମୁନାବାହାଲ ବାଲେ ତାନୁ ଅଧିକ ପ୍ୟାର ଦେବେ ବୋଲିକି। ନାଇଁ, ପ୍ୟାର ତ ମିଲବା, ବଟ୍ ଗଲା କଥା ଏକା ମନେ ପଡ଼ସି। ଯେନ୍ଟା ଅଛେ ସେ ଜିନିଷ୍ର କିମତ ବର୍ତ୍ତମାନ କାହାକେ ବି ଜଣା ନି ପଡ଼େ। ରାଇଟ୍, ରାଇଟ୍। ଆଉ ହୁଏତ ମୁଇଁ ବରକାନୀରେ ଥିଲି ବି ଏତେ ମିସ୍ ନି କରିଥି କି ମତେ ଏତ୍କି ଗୁରୁତ୍ୱ ନି ଦେଇଥି, ବଟ୍ ଯେତେବେଲେ ଛାଡ଼ି ହେଲା ବରକାନୀ ଟିମ୍, ବହୁତ ତାର୍ ମାନେ ଗୁଟେ ମୋର୍ ଲାଗି ଡିପ୍ରେସନ୍ର ମୋମେଣ୍ଟ ଥିଲା, ଯେନ୍ଟା କି ସଭେକେ ସଭେ ଗୁଟେ ନିଜର୍ ନିଜର୍ ରାସ୍ତାରେ ହେଇଗଲୁଁ ଯେ ସେଟା ଲାଗି ବହୁତ ଦୁଃଖ ଲାଗ୍ଲା। ତ ଯମୁନାବାହାଲ ନାଟକରେ ଆମ ହୋରିକା, ସରି, ଆମର ହିରୋ ଭୂମିକାରେ ଅଛେ, ମେନ୍ ହିରୋ ନାଇଁ କେଁ? ବହୁତ ବଢ଼ିଆ। ଆଉ ରିହର୍ସାଲ୍ କେତେ ଦିନ ହେଲାନ ଏଇଟା? ରିହର୍ସାଲ୍ ତ ଅବଶ୍ୟ ଆମେ ଗୁଟେ ଦିନ ହିଁ ସିନ୍ ଉପରେ ଯାଇଛୁଁ, ଆଉ ଯେନ୍ଟା ଡିସ୍କସନ୍ ଚାଲିଥିଲା ଏନ୍ତା ମ୍ୟୁଜିକ୍ ଫ୍ୟୁଜିକ୍ ବାବଦରେ ଏନ୍ତି କିଛି ଖାଲି, ଆଉ ଷ୍ଟେଜ୍ ରିହର୍ସାଲ୍ ବର୍ତ୍ତମାନ ପର୍ଯ୍ୟନ୍ତ ତାର୍ ମାନେ ଆରମ୍ଭ ନାଇଁ ହେବାର୍ ତା। କିଛି ଏକ୍ସପିରିଏନ୍ସ କଲା କାରେ ୟାର ତମମାନେ, ତମକେ ହେତ୍କି ବି ମାନେ ଏତେ କଷ୍ଟ ବି ନାଇଁ ପଡ଼େ? ନାଇଁ, କିଛି ତ ଆମକେ ତ କିଛି ନାଇଁ ଲାଗବାର୍ ଅବଶ୍ୟ। ବଟ୍ ଫେର୍ ବି ଆମେ ତାର୍ନୁ ବି ଆର୍ ବେଟର୍ କରବାକେ ଚାହୁଁଛେ। ଯେତେକ୍ ତ ଅଛି ଅଭିଜ୍ଞତା ସେଟା ଛାଡ଼ନ୍, ସେଟା ବିନା ରିହର୍ସାଲ୍ରେ ବି ହେଇପାରବା, କିନ୍ତୁ ଦେଖିଛେଁ, ତମର ଆକ୍ଟିଂ ମୁଇଁ ଦେଖିଛେଁ, ଆଉ ମତେ ବହୁତ ଭଲ୍ ଲାଗିଛେ। ବରକାନୀ ନାଟ ବୋଲେ ମତେ ଖୁବ୍ ଭଲ୍ ଲାଗେ। ଆଉ ଧନ୍ୟବାଦ ଦା। ଗୋଟେ ଥର ହେଇଥିଲା, ହଁ। ସେଟା ଗୋଟେ ଥର ଦେଖିଥିଲି, କିନ୍ତୁ 2025ରେ 1 ତାରିଖ ଦିନ ନୂଆ ବର୍ଷ ଦିନ ଆମର ଗାଁ ପାଖେ ହେଇଥିଲା, ସେଦିନ ତମେ ନାଇଁ ଥାଇ, ତମର କାଣା ବୋଧେ କାମ ଥିଲା। ହଁ, ସେଟା ଗୋଟେ ପର୍ସନାଲ୍ ପ୍ରୋବ୍ଲେମ୍ ଲାଗି ମୁଇଁ ଉପସ୍ଥିତ ନାଇଁ ହେଇପାରିଥି। ସେଟା ଗୋଟେ ଖୁସି ଖବରର ଗୋଟେ କାମ ଥିଲା ସେଟା, ନାଇଁ କି? ହଁ, ହଁ। ଚାଲ, ବହୁତ ବଢ଼ିଆ। ଆଉ ଯମୁନାବାହାଲ ନାଟ ବାଲେ ବି ଆପଣଙ୍କୁ ବହୁତ ପ୍ୟାର ଦେବେ, ସେଟା ମୋର ଆଶା ହେ ଆଉ ବିଶ୍ୱାସ ଅଛେ। ପବ୍ଲିକର ବି ସପୋର୍ଟ ରହୁ। ନିହାତି, ନିହାତି ରହବା। ଦେଖ, ଗୋଟେ ହ୍ୟାଣ୍ଡସମ୍ କଳାକାର, ତାପରେ ଗୋଟେ ଏକ୍ସପିରିଏନ୍ସ କଳାକାର, ତାକେ ନିହାତି ମାନେ ପବ୍ଲିକ ଧ୍ୟାନ ଦେବେ। ନାଇଁ, ଏକ୍ସପିରିଏନ୍ସ ତ ନାଇଁ ଦାଦା କିଛି ହେଲେ ବି। ମୁଇଁ ଖାଲି ଗୋଟେ ଅନୁଷ୍ଠାନରେ ଏକା ପ୍ରଥମ କରି କାମ କରିଛେଁ, ଯେନ୍ଟା କି ହଉଛେ ବରକାନୀ। ବରକାନୀ। ଆଉ ଏଇଟା ମୋର୍ ସେକେଣ୍ଡ ପାର୍ଟି। ତ ଏକ୍ସପିରିଏନ୍ସ ତ ନାଇଁ କୁହାଯାଏ ଏଇଟା, ବଟ୍ ଯେନ୍ଟା ବି ଶିଖିଛୁଁ, ଟିକେର ଅଛି ବି, ସେ ଜିନିଷ୍ ଉପରେ କାମ କର୍ମା ଆଉ। ଠିକ୍ ହେ, ବହୁତ ବଢ଼ିଆ। କିନ୍ତୁ ଯମୁନାବାହାଲ ନାଟରେ ରିହର୍ସାଲ୍ କରବାଟା କେନ୍ତା ଲାଗୁଛେ ଏମାନଙ୍କର ସାଙ୍ଗେ? ବଢ଼ିଆ ଲାଗୁଛେ, ବହୁତ ସୁନ୍ଦର ମ୍ୟୁଜିକ୍ ଟିମ୍ ଗୋଟେ ଅଛନ୍, ହ୍ୟାଣ୍ଡସମ୍ ହ୍ୟାଣ୍ଡସମ୍ କିବୋର୍ଡ ବାଲେ ମାନେ ଅଛନ୍। ଆଉ କାଣା କହେମି? ଇଆଡ଼େ ଦେଖ, ଗୁଡ୍ ମର୍ଣ୍ଣିଂ ଭାଇ। ଆଉ ଆମେ ତ କିଛି ନି ହେଲେ ବି 10 ଦିନ ହେଇଗଲା ଗୁଟେ ଜୀବନ ପରା ଯୋଡ଼ି ହେଇକରି ରହିଛୁଁ। ଏନ୍ତା ପ୍ୟାର ମିଲବା। ଏନ୍ତା ପ୍ୟାର ମିଲଲେ କିଛି ନି ନା ହୋ। ଦିନେଶ ଭାଇ। ତୁମେ ତ ଆଗରଟା ଟିକେ ଭୁଲି ପାର ନା ହୋ। ତମେ ବି ଏନ୍ତା ଗୋଟେ ହ୍ୟାଣ୍ଡସମ୍ ହିରୋ ପାଇକରି ମାନେ କେତେ ଖୁସି? ବହୁତ ବହୁତ ଖୁସି ଦା, ବହୁତ ବଢ଼ିଆ। ମୋର୍ ବାରେ କେନ୍ଟା କହିଦେବ, କହିଦେବ। ମୁଇଁ ତ ବହୁତ ବଢ଼ିଆ। ମୁଇଁ ତ ତାଙ୍କନୁ ଆଉ ଟିକେ ହ୍ୟାଣ୍ଡସମ୍ ହେ। ଟିକେ, ଟିକେ। ଟିକେ ଭଲେ ତାଙ୍କନୁ ଆଉ। ଆରୁ ବହୁତ ବଢ଼ିଆ ତା, କେନ୍ସି ଜିନିଷ୍ର ଫିଲ୍ ନାଇଁ ହେବାର୍ କି ଏବେ ତ ଆଉ ଭଲ୍ ଲାଗ୍ବା କଥା ବୋଲିକରି ମୋର୍ ଆଶା ଅଛେ। ନିହାତି, ନିହାତି। ଆଉ କେନ୍ତା ମାନେ ବିଟ୍ ମାନେ କେନ୍ତା ମାନେ ପରଫେକ୍ଟଲି ବଜଉଛ? ମୁଁ ଅଲରେଡ଼ି ତ ଆମେ ସୁଟିଂ କରିଛୁଁ, ସେଟା ପରେ ଛାଡ଼ମୁ। ଚାଲିଛେ ଦା ପ୍ରାକ୍ଟିସ୍। ପରଫେକ୍ଟଲି ବଜଉଛ, ଇତାର ରାଜ୍ କାଣା? ନାଇଁ, ହେନ୍ତା କିଛି ନାଇଁ ଦା। ନୂଆ ଗୀତ୍ ମାନେ ସବୁ ସେଟ୍ ସାଟ୍ କରାହେଇଛେ। ବଜାବାରେ ହୁଏତ ମିଷ୍ଟେକ୍ ବି ହେବା, ପ୍ରୋଗ୍ରାମ ଚାଲତେ ଚାଲତେ ସେଟ୍ ହେବା। ହେନ୍ତା ତ ମାନେ ସବୁବେଲେ ନାଇଁ ସରେ, ସେଟା ହଏ, ହଁ, ହେନ୍ତା ନାଇଁ, ହଁ। ଏବେ ଯେତେ ଏକ୍ସପିରିଏନ୍ସ ଥିଲେ ବି ଗୀତ୍ ଗୁଟେ ପ୍ଲେ କରବାଟା ନୂଆଟା ବେଲେ ସବକରଟା ମିଷ୍ଟେକ୍ ହେସି। ଯେନ୍ତା କି କାଲି ଆପଣ ଦେଖୁଥିଲେ। ତ ସେ ଭଲିଆ ଜିନିଷ୍ ହେ ଦାଦା। ଗୁଟେ ଜିନିଷ୍ କି ଗୁଟେରୁ ଦୁଇ ଥର, ତିନି ଥର ପ୍ଲେ କରତେ କରତେ ସେଟ୍ ହେବା। ସବୁ ଗୀତ୍ ଟିକେ ଚେଞ୍ଜ ଚାଞ୍ଜ କରିଛୁଁ ଦାଦା। ଆରେ ଟିକେ ଅଧେ ସେଟ୍ କରବାକେ ଟ୍ରାଏ କରୁଛୁଁ, କାଣା ହେବା ଯେ। ଠିକ୍ ହେ, ବହୁତ ବଢ଼ିଆ। ବହୁତ ଜଲ୍ଦି ମାନେ ବହୁତ ଜଲ୍ଦି ମାନେ ପବ୍ଲିକର ସାମ୍ନାରେ ମାନେ ତମମାନଙ୍କର ପରଫର୍ମାନ୍ସ ଟିକେ ଦେଖବାର୍ ଲାଗି ଆମେ ଚାହୁଁଛୁ। ହଁ, ହଁ, ନିଶ୍ଚିତ। ଆଉ ମୁଇଁ ଲାଷ୍ଟ କରି ଭାଇକେ ବାଏ ବାଏ ବୋଲି ନାଇଁ ଜଣେଇଥାଇ, ଏବେ ଜଣେଇ ଦଉଛେଁ। ଅଭୟ ଭାଇ, ବହୁତ ବହୁତ ଧନ୍ୟବାଦ କି ଏତେ ସୁନ୍ଦର କଥା କହିଲେ। ଆଉ ମାନେ ଆପଣ ଏନ୍ତା କହୁଛନ୍ କି ପବ୍ଲିକର ମାନେ ଦିଲ୍ ଭିତରେ ବହୁତ ଜଲ୍ଦି ଜାଗା ଅଲରେଡ଼ି ଯମୁନାବାହାଲର ନାଁରେ ବହୁତ ଜଲ୍ଦି ଜାଗା ମାନେ କରିବେ ବୋଲି ମୋର ଆଶା ଅଛେ। ନାଇଁ, ସେଟା ତ ମୋର ବି ଆଶା ଏ। ଯେହେତୁ ଯେନ୍ତା କି ପର୍ସନାଲି ବି ଯେନ୍ ମାନେ ମତେ ଭଲ୍ ପାଏସନ୍, ଆମର୍ କଳାକେ ଭଲ୍ ପାଏସନ୍, ସେମାନେ ସବୁବେଲେ ମୋର୍ ପ୍ରତି ସପୋର୍ଟ ରହୁ, ଯମୁନା ବାହାଲ ପ୍ରତି ସପୋର୍ଟ ରହୁ। ଯମୁନା ବାହାଲ ବୋଲି ନି, ମୁଇଁ ଯେକୌଣସି ପାର୍ଟିରେ ରହେ କି ଯେନ୍ ମାନେ ମତେ ପର୍ସନାଲ ଲଭ୍ କରସନ୍, ମୋର୍ କଲାକେ ଭଲ୍ ପାଉଥିବା ଲୋକମାନେ, ତାଙ୍କର୍ ସବୁବେଲେ ସପୋର୍ଟ ଥାଉ। ଆଉ ଏନ୍ତା ସପୋର୍ଟ ଥିବା ବେଲେ ଏକା ଜଣେ ଲୋକ୍ ଆଗକେ ବଢ଼ି ପାରସି, ଆଉ ନୂଆ କିଛି କରବାକେ ଚାହେଁସି। ଆଉ ଏଇଟା ତ ଆମର ଫାର୍ଷ୍ଟ ସିଢ଼ି, ଏନେ କେ ତମର ତ ଏଇଟା ଫାର୍ଷ୍ଟ ସିଢ଼ି ବୋଲବା। ହଁ, ପ୍ରଥମ ପାହାଚ ଏଇଟା। ହଁ, ପ୍ରଥମ ପାହାଚରେ ଚଢ଼ିଛ ତ ନିହାତି ମାନେ ଭଗବାନକେ ବି ଆମେ ଦୁଆ ମାଗମୁ ଆଉ ପବ୍ଲିକକେ ବି ଆମେ କହେମୁ କି ଭାଇକେ ଏନ୍ତା ସପୋର୍ଟ ଦିଅନ୍, ଏନ୍ତା ଭଲ ପାଇବା ଦିଅନ୍, ଯେ କି ଆଉ ଧୀରେ ଧୀରେ ଆର୍ ଆଗକେ ବଢ଼ବେ। ଠିକ୍ ହେ ଭାଇ, ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଭାଇ, ତମକେ ବି ବହୁତ ବହୁତ ଧନ୍ୟବାଦ। ଟାଟା ଦା। ବାଏ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଆଶା କରୁଛେଁ କି ଆପଣମାନକେ ଆମର ଏଇ ଯମୁନା ବାହାଲ ନୂଆ ନାଟକର ଫାର୍ଷ୍ଟ ଭ୍ଲଗ୍, ଯେନ୍ଟାକି ଯମୁନା ବାହାଲ ନୂଆ ନାଟକର ଫାର୍ଷ୍ଟ ଭ୍ଲଗ୍ ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା। ଆଉ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନକେ ଦେଖବାର୍ ଲାଗି ଫ୍ରେଣ୍ଡସ୍ ମାନେ, ଆପଣମାନେ ମୋର୍ ଚ୍ୟାନେଲ୍କେ ଗୋଟେ ଲାଇକ୍ କରନ୍, ଗୋଟେ ସେୟାର କରନ୍, ସବସ୍କ୍ରାଇବଟା ବଢ଼େଇ ଦିଅନ୍, ବେଲ୍ ଆଇକନ୍ଟା ଭଲସେ ବଜେଇ ଦିଅନ୍। ଫ୍ରେଣ୍ଡସ୍ ମାନେ, ମୋର୍ ଭିଡ଼ିଓରେ କିଛି ବି ଗଲତି ଅଛେ ବୋଲେ ଗୋଟେ ଛୋଟିଆ କମେଣ୍ଟ କରନ୍, ଯେନ୍ଟାକି ମୁଇଁ ବହୁତ ଜଲ୍ଦି ସୁଧରେଇ ପାରବି। ଫ୍ରେଣ୍ଡସ୍ ମାନେ, ଦେଖନ୍, ମୁଇଁ ଆପଣମାନକେ ରିହର୍ସାଲ୍ର ଭିଡ଼ିଓ ବି ଦେଖଉଛେଁ, ତାର୍ ସାଙ୍ଗେ ସାଙ୍ଗେ ଏବେ ଷ୍ଟେଜ୍ର ରିହର୍ସାଲ୍ର ଭିଡ଼ିଓ ବି ଦେଖାବି। ଆଉ ବହୁତ ଜଲ୍ଦି ଫ୍ରେଣ୍ଡସ୍ ମାନେ, ଓପନିଂ, ନାଟ ଓପନିଂର ଭିଡ଼ିଓ ପୁରା ଫୁଲ୍ ଦେଖାବି। ତ ନିହାତି ଆପଣମାନେ ମୋର୍ ଚ୍ୟାନେଲ୍କେ ସେ ଜିନିଷଟା ଫଲୋ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରିଦେଇଥାନ୍, ଯେନ୍ଟାକି ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ଆପଣମାନକେ ମୁଇଁ ଦେଖାବାର୍ ଲାଗି ଫୁଲ୍ ଦିଲ୍ ସେ ଚେଷ୍ଟା କରିବି। ତ ନିହାତି ରହିବାର୍ ଲାଗି ଚାହିଁବି ଫ୍ରେଣ୍ଡସ୍ ମାନେ। ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।